ଜୟ ମା ସମଲେଶ୍ୱରୀ। ସମସ୍ତଙ୍କୁ ସ୍ୱାଗତ, ଶୁଭେଚ୍ଛା। ପାଣିନି ପ୍ରାଜ୍ଞା ପ୍ରଡକ୍ସନ ଆଉ ଆରକେ ମିଡିଆର ମିଳିତ ଉଦ୍ୟମରେ ପହେଲା ଟାଇମ ଲାଗି ୱେଷ୍ଟର୍ଣ୍ଣ ଓଡ଼ିଶାରେ ନୂଆଖାଇ ନନି ସିଜନ 1। ତ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ, ଶୁଭେଚ୍ଛା ଅଉର ଅଭିନନ୍ଦନ। ଆମେ ଦୁଇ ପ୍ରଡକ୍ସନରୁ ସମସ୍ତ ପ୍ରତିଯୋଗୀମାନଙ୍କୁ ବେଷ୍ଟ ଅଫ ଲକ୍ ଯେ ସେମାନେ ବଢ଼ିଆ କରି କରୁନ୍। ସିଜନ 1 ଆଏ, ଏଟା ଶୁରୁଆତ ଆଏ, ଆଗକେ ବହୁତ କିଛି ହେବା ଆର୍ ସିଜନ 2 ଆଉ ଧମାକା ଭାବରେ ବି ଆସବା। ତ ବର୍ତ୍ତମାନ ମୁଇଁ ଇ ଆରମ୍ଭ ତ ହେଇଯାଇଛେ, ଆମେ ମା ସମଲେଶ୍ୱରୀ ଦୀପ ପ୍ରଜ୍ୱଳନ କରିକରି ଆମେ ଆରମ୍ଭ କରିସାରିଛୁଁ। ତ ବର୍ତ୍ତମାନ ମୁଇଁ ନିଶ୍ଚିତ ଭାବରେ ଅନୁରୋଧ କରବି କିଛି ଅତିଥିମାନଙ୍କୁ ଆଉ ପାର୍ଟିସିପେଣ୍ଟମାନଙ୍କୁ, ତାଙ୍କର ଗୁଟେ ଫଟୋ ସେସନ ବି ହେବା ଆର୍ ଆମେ ଶୁରୁଆତ ବି କର୍ମା। ତ ବର୍ତ୍ତମାନ ମୁଇଁ ମଞ୍ଚକେ ନିମନ୍ତ୍ରଣ କରବି ମୋର ସହଯୋଗୀ ଆରକେ ମିଡିଆର ମାଲିକ ରାଜକିଶୋର ମଲ୍ଲିକ ଆଉ ତାଙ୍କ ଧର୍ମପତ୍ନୀଙ୍କୁ। ସେ ଟିକେ ଜୋରଦାର ତାଲି ଦଉନ୍ ସମସ୍ତେ ଯେ ସେ ଆସବେ ଆଜି ଆମର ଏଇ ମଞ୍ଚ ଉପରକେ। ତାଙ୍କର ସାଙ୍ଗେ ଯେନ୍ମାନେ ଆମର ସାଙ୍ଗେ ଅତିଥି ଭାବରେ ଅଛନ୍, ତାଙ୍କୁ ଡାକବି। ନିଶ୍ଚିତ ଭାବରେ ଆମର ବଡ଼ ବଡ଼ ବ୍ୟୁଟି କଣ୍ଟେଷ୍ଟମାନଙ୍କୁ, ଯେନ୍ମାନେ ସମ୍ବଲପୁର ପ୍ରତିନିଧିତ୍ୱ କରିକିରି ଅଲ୍ ୱାର୍ଲଡରେ, ଖାଲି ଓଡ଼ିଶାରେ ନିହେ, ଭାରତରେ ନିହେ, ଅଲ୍ ୱାର୍ଲଡ ପାଖାପାଖି 26ଟା କଣ୍ଟ୍ରିମାନଙ୍କୁ ବି ହରେଇକିରି ଏନେ ଯେମାନେ ଜିତିଛନ୍, ସେମାନେ ବି ଆଜି ନେ ଅତିଥି ହିସାବରେ ଅଛନ୍। ଆଉ ଇଣ୍ଡିଆରେ କଣ୍ଟେଷ୍ଟ କରିକିରି ବି। ତ ଆମେ ସିନିୟର ଆଡ଼ୁ ଯିମା ନିଶ୍ଚିତ ଭାବରେ। ତ ମୁଇଁ ମନୀଷା ମ୍ୟାଡ଼ାମକୁ ନିଶ୍ଚିତ ଭାବରେ ଅନୁରୋଧ କରବି, ଅର୍ପିତା ମ୍ୟାଡ଼ାମକୁ, ତାପରେ ମୀମାଂସା ଆଉ ଅର୍ପିତା 2, ଆମର ନେ ଯୁଡ଼େ ଅର୍ପିତା ବି ଅଛନ୍, ଯୁଡ଼େ ବ୍ୟୁଟି। ତ ସମସ୍ତଙ୍କୁ ଅନୁରୋଧ କରବି ଗେଷ୍ଟ ହିସାବରେ ସେମାନେ ମଞ୍ଚ ଉପରକେ ଆସବେ। ଟିକେ ଜୋରଦାର ତାଲି ଦଉନ୍। ଇମାନେ ମାନେ ସମ୍ବଲପୁରର ଖାଲି ରିପ୍ରେଜେଣ୍ଟେଟିଭ ନିହନ୍, ଇମାନେ ଆମର ଓଡ଼ିଶାର, ଇଣ୍ଡିଆର ରିପ୍ରେଜେଣ୍ଟେଟିଭ ଅଲ୍ ୱାର୍ଲଡକେ କରିଛନ୍ ଆଉ ସେମାନେ ଟାଇଟଲମାନ ଜିତିଛନ୍। ତ ଆଉ ଆମର ପାଖେ ଆଉ ଅତିଥିମାନେ ବି ଅଛନ୍। ତ ଡାକବି ଅଭିନେତ୍ରୀ ମାନିନୀ ମାହାନା, ସିଙ୍ଗର ଚାନ୍ଦିନୀ, ସିଙ୍ଗର ଲିପି, ଚେତନା, ପିକେ ଏକାଡେମୀର ସ୍ୱତ୍ୱାଧିକାରୀ। ତ ସମସ୍ତଙ୍କୁ ଅନୁରୋଧ କରବି ସେମାନେ ମଚାନ ଉପରକେ ଟିକେ ଆସବେ। ଡାକବି ସମାଜର ସହ ସମ୍ପାଦକ, ମୋର ସାଙ୍ଗ ଦେବେନ ପଟେଲ। ନୂଆଖାଇ ନନି ଆମେ ନୂଆଖାଇ ନନି, ନୂଆଖାଇ ନନି ଆମେ ନୂଆଖାଇ ନନି। ପ୍ରଣାମ। ଆବ ବର୍ତ୍ତମାନ ଡାକବି ଶାନ୍ତନୁ ହୋତାଙ୍କୁ, ଯେ ଇ କାର୍ଯ୍ୟକ୍ରମ ପଛରେ ବଡ଼ା ପୁରୋଧା, ଆମର ମ୍ୟାନେଜର ଶାନ୍ତନୁ ହୋତାଙ୍କୁ ଟିକେ ଜୋରଦାର ତାଲି ଦଉନ୍। ଏତେ ସବୁ କାର୍ଯ୍ୟକ୍ରମରେ ଯିଏ ବହୁତ କାମ କରସନ୍, ଆମର ଅନ୍ୟମାନେ ତ ଅଛନ୍ ସମସ୍ତେ ଟେକ୍ନିକାଲ ହେଡ୍‌ମାନ। ଆଉ ସବୁ ପାର୍ଟିସିପେଣ୍ଟମାନଙ୍କୁ, ଯେତେ ପାର୍ଟିସିପେଣ୍ଟ ଅଛନ୍ ସମସ୍ତେ ପଳେଇ ଆସବେ ଆଗରେ, ଏନ୍ତା ଆରାମସେ ବସି ଯାଉନ୍, ଗୁଟେ ଫଟୋ ସେସନ ଆମେ କରିଦେମା। ଅଲ୍ ପାର୍ଟିସିପେଣ୍ଟ, ଯେତେ ପାର୍ଟିସିପେଣ୍ଟ ଅଛନ୍ ପଳେଇ ଆସନ୍। ନୂଆଖାଇ ନନି ଆମେ ନୂଆଖାଇ ନନି, ନୂଆଖାଇ ନନି ଆମେ ନୂଆଖାଇ ନନି। ଜୟ ମା ସମଲେଇ, ଜୁହାର। ଆମର ପଶ୍ଚିମ ଓଡ଼ିଶାର ସବୁଥିରୁ ବଡ଼ ତିହାର ନୂଆଖାଇ ଆଗମନ ଲାଗି ସମସ୍ତଙ୍କୁ ମୋର ଶୁଭେଚ୍ଛା ଆଉ ଅଭିନନ୍ଦନ। ମୁଇଁ ଅର୍ପିତା ଆପଣ ସମସ୍ତଙ୍କୁ ସ୍ୱାଗତ କରୁଛେଁ ନୂଆଖାଇ ନନି season 1, organized by RK Media, Panini Pragya Production, sponsored by HP Lubricants, PK Academy, AK Creations, Pavcon, Riyanshi Music, Satyabrata Printing Press, Purohit Marbles and Sambalpuriya Passion. I now move forward with the first round of our evening, our introduction and GK round. I request all the jury members to join us on the stage. I first call our most reputed personality, Panini sir. Can we have a big round of applause, please? Mrs. Manisha Mahapatra. Mrs. Arpita Pujari. And Miss Mimansha Rath. I request our jury to share few words with us. ଆମେ ଆଉ ବେଶୀ କିଛି ଭାଷଣ ନାଇଁ ମାରୁ। ସମସ୍ତଙ୍କ ତ ପରିଚୟ ଆପଣମାନେ ପାଇଗଲେ ନା। ଆପଣ ଯଦି ଇଣ୍ଟରନେଟରେ ସର୍ଚ୍ଚ କରବେ ବି ଏମାନଙ୍କୁ ଆପଣମାନେ ନିଶ୍ଚିତ ଭାବରେ ଦେଖିପାରବେ। ମୁଇଁ ଖାଲି ଏତ୍କି ରିକ୍ୱେଷ୍ଟ କରବି ଯେ ସବୁ ପ୍ରତିଯୋଗୀମାନଙ୍କୁ, ଇନେ କିଛି ଡରବାର ନାଇଁନ, କେହି ବାଘ ନାଇଁନ କି ଭାଲୁ ନାଇଁନ। ଆମେ ସବୁ ଗୁଟେ ପରିବାରର ଅଛୁ, ପଶ୍ଚିମ ଓଡ଼ିଶା, ସବୁ ସମ୍ବଲପୁରିଆ ଆଉଁ, ସମ୍ବଲପୁରିଆ ନାଉଁ। ଆମେ ଆମର ଏଫର୍ଟସ୍ ଦେମା ଯେ ଆମେ କାଣା ଜାନିଛୁ। ତ ନିଶ୍ଚିତ ଭାବରେ ଆପଣଙ୍କର ନଲେଜ ଲାଗି ତ ସମସ୍ତେ ଜାନିଛନ୍, ଖାଲି କହି ଦଉଛେ ଯେ ଇନେ ଚାରଟା ରାଉଣ୍ଡ ଅଛି। ପହିଲା ରାଉଣ୍ଡ ଆପଣଙ୍କର ସେଲ୍ଫ ଇଣ୍ଟ୍ରୋଡକ୍ସନ। ଆପଣ ନାଁ ଗାଁ କହେବେ, କିନ୍ତୁ ତାହାକେ ଭେରାଇଟି ଷ୍ଟାଇଲରେ ବି କହିପାରବେ। କିଏ ଗୀତ ଆକାରରେ ବି କହିପାରବା, କିଏ ଟିକେ ଡ୍ରାମା ଆକାରରେ ବି କହିପାରବା, କିଏ ମାନେ କୌଣସି ବି ଏଙ୍ଗେଲରେ ଟିକେ ଡିଫରେଣ୍ଟ ଷ୍ଟାଇଲରେ ବି କହିପାରବେ, ପ୍ଲେନ୍ ବି କହିପାରବେ ନାଁ ଗାଁ। ତାରପରେ ତାର ସାଙ୍ଗେ ହିଁ ରାଉଣ୍ଡ ଆମେ କରିଦେମୁ, କ୍ୱେଶ୍ଚନ ରାଉଣ୍ଡ। କ୍ୱେଶ୍ଚନ ରାଉଣ୍ଡ ବଏଲେ ଆପଣ ପଶ୍ଚିମ ଓଡ଼ିଶା ବେସ୍ ଲିଟରେଚର କଲଚର ଉପରେ ଆମେ କ୍ୱେଶ୍ଚନ ପଚରାମୁ, ସେ କ୍ୱେଶ୍ଚନର ଆନ୍ସର ଆପଣ ଦେବେ। ଇଟା ଗୁଟେ ରାଉଣ୍ଡ ସରିଗଲା, ଦୁଇଟା ରାଉଣ୍ଡ। 3 ନମ୍ବର ଆପଣ ବ୍ରେକ୍ ମିଲବା। 3 ନମ୍ବର ରାଉଣ୍ଡରେ ଆପଣ ସେଲ୍ଫ ଟ୍ୟାଲେଣ୍ଟ ଶୋ କରବେ। ସେଲ୍ଫ ଟ୍ୟାଲେଣ୍ଟ, ଆପଣ ଏନି ଟ୍ୟାଲେଣ୍ଟ, ହେନ୍ତା ନି ଯେ ଖାଲି ନାଚ ଗାନା। ଯିଏ ନାଚ ଜାନଛେ ସେ ନାଚବା, ଯିଏ ଗାନା ଜାନଛେ ସେ ଗାଏବା, ଯିଏ ଇନେ ରୋଷେଇର କିଛି ଟିପ୍ସ ଦେବାର୍ ଲାଗି ଚାହେଁବା ସେ ଦେଇ ପାରବା। କିଏ ଇନେ ଉଲ୍ ବି ବୁନି ପାରବା, କିଏ ଆକ୍ଟିଂ କରି ପାରବା, କିଏ ଶାୟରୀ କହି ପାରବା, ଯାଣା ବି ଆପଣମାନେ ଯେକୌଣସି ଟ୍ୟାଲେଣ୍ଟ ଅଛେ, ସମ୍ବଲପୁରୀ ଢଗ ଢମାଲି ବି ଆପଣମାନେ କହିକିରି ଆମକୁ ଶୁନେଇ ପାରବେ। ଯାଣା ବି ଏନି ଆପଣ ଟ୍ୟାଲେଣ୍ଟ ଇନେ ଶୋ କରି ପାରବେ 3 ନମ୍ବର ରାଉଣ୍ଡ। 4 ନମ୍ବର ରାଉଣ୍ଡ, ଫେର୍ ଆପଣ ଗ୍ୟାପ୍ ପାଇବେ। 4 ନମ୍ବର ରାଉଣ୍ଡରେ ଗୁଟେ ଆମର ସମ୍ବଲପୁରୀ, ଆମର ଭାଇମାନେ ବଜାବେ, ଯେନ୍ ମ୍ୟୁଜିସିଆନ ମାନେ ଅଛନ୍, ବଢ଼ିଆ ବିଟ୍ ମାନ, ସ୍ଲୋ ସ୍ଲୋ ଗୀତ ମାନଙ୍କର, ରୋମାଣ୍ଟିକ ଗୀତ ହେଲା, ଝୁମେର୍ ପ୍ୟାଟର୍ନ ହେଲା, ବଢ଼ିଆ ବଢ଼ିଆ ଗୀତ ମାନ ଗାଇବେ, ରସଲକେଲି, ଡାଲକାଇ ସବୁ ବଜାବେ। ଆପଣ ସେଥିରେ ଆମର ଫେର୍ ଏକ୍ସପର୍ଟ ଯେନ୍ ମାନେ ଅଛନ୍, ରେମ୍ପ ଶୋରେ ସେମାନେ ଭାଗ ନେଇଛନ୍, ଜିତିଛନ୍, ସେମାନେ ଆପଣଙ୍କୁ ଫେର୍ ଟିଚ୍ କରବେ, ବତାବେ କିଏ କାର ପରେ ଆଇବ କାଣା, ତାରପରେ ଆପଣମାନେ ଚାଲବେ। ଆର୍ ସେତାର ପରେ ଯାଇ ଆମେ ଆମର ରିଜଲ୍ଟ ଡିକ୍ଲେୟାର କର୍ମା ଲାଷ୍ଟ ରାଉଣ୍ଡରେ। ତ ଏଥିରେ କୌଣସି ରାଉଣ୍ଡରେ କ୍ରିଟିକାଲ ନାଇଁନ। ଆର୍ ଆମର ଆଡ଼ୁ ଏସ୍ୟୋର୍ଡ କରୁଛୁଁ, ଜଜେସ୍ ମାନଙ୍କର ଆଡ଼ୁ, ଯେ ଆପଣଙ୍କୁ କୌଣସି ଅପମାନ ମାନେ ପରିସ୍ଥିତି ଆମେ ସୃଷ୍ଟି ନାଇଁ କରୁଁ ଯେ କୌଣସି କ୍ୱେଶ୍ଚନ ହେନ୍ତା ପଚରେଇକରି। ଯଦି ନାଇଁ ଆନ୍ସର ଆଉଛେ, ମୁଇଁ କହି ନାଇଁ ପାରେ, କିଛି ଅସୁବିଧା ନାଇଁନ। ଆମର ଆଡ଼ୁ ବି କାଁରି କହି ନାଇଁ ପାରଲ, କାଣା ନା ଇଟା ନାଇଁ ଜାନି କାଁ, ଇଟା ସବୁ ନାଇଁ କହୁଁ କି ଚକୁଲିରେ କେତେଟା କଣା ଅଛେ ଆମକୁ ପଚରାବାର ନାଇଁନ। ତ ସେଥିର୍ଲାଗି ଆପଣମାନେ ବେଫିକର ରହୁନ୍। ଆମେ ଆମର କଲଚରର କଥା ଜାନମା, ଯଦି ବି ନାଇଁ ଜାନିଥିମା, ଜଜେସ୍ ମାନେ ତାର ଆନ୍ସର କହେବେ, ଆମେ ଆମର କଲଚରର କଥା ଜାନମା। ଇନେ କୌଣସି କାହାକେ ଅପମାନିତ କରବାର୍ ଲାଗି କି କାହାକେ ଆମେ ଇନେ ଛୋଟ ଦେଖାବାର୍ ଲାଗି କ୍ୱେଶ୍ଚନ ନାଇଁ ପଚରା ଯାଏ। ଆମେ ଆଜି ଯଦି ନାଇଁ ଜାନି କିଏ ବି, ଆମେ କିଛି ବହୁତ କଥା, ଆଜି ଆମେ ବହୁତ କଥା ସମସ୍ତେ ଜାନମା କ୍ୱେଶ୍ଚନ ମାଧ୍ୟମରେ। ତ ସେଥିର୍ଲାଗି ଆଉ ଥରେ ବେଷ୍ଟ ଅଫ୍ ଲକ୍, ଅନ୍ୟ ଜଜେସ୍ ମାନଙ୍କୁ ବି କହେବି, ବେଷ୍ଟ ୱିଶେସ୍ ଜଣାଇକରି ଆମେ କାର୍ଯ୍ୟକ୍ରମକେ ଆଗକେ ନେମା। ତ ଫେର୍ ନାଁ ଆର୍ କାଣା କହେବି, ମୀମାଂସା ନୁ ଧରିକରି ଅର୍ପିତା, ତାପରେ ମନୀଷା ଆଡ଼ୁ କହିନେମା। ଆଉ ଇଟା ଅର୍ପିତା ବେହେରା, ଇଏ ଯେନ୍ଟା କହୁଥିଲି ଯେ ପାଖାପାଖି 18 କଣ୍ଟ୍ରି ଉପରେ ମାନେ ଜିତିକିରି 18ଟା କଣ୍ଟ୍ରିକେ ହରେଇକିରି ଇଣ୍ଡିଆର ନାଁ ଇଏ ରୋଶନ କରିଥିଲା, ସମ୍ବଲପୁରର ଝିଅ। ଟିକେ ଜୋରଦାର ତାଲି ଦେବେ। ତ ବୁଲଗେରିଆରେ ସେ କମ୍ପିଟିସନ୍ ହେଇଥିଲା। ତ ସେଥିର୍ଲାଗି ସେ ଆଜି ଟୋଟାଲ ଆମର ଇ ପ୍ରୋଗ୍ରାମର ଏଙ୍କରିଂ ପ୍ରୋଗ୍ରାମ ସମ୍ଭଲାଉଛନ୍। ଆର୍ ନିଶ୍ଚିତ ଭାବରେ ଧନ୍ୟବାଦ ଦେବି। ବାହାରେ ଯେନ୍ ଆମର ପ୍ରି ଏଙ୍କରିଂ ହଉଥିଲା, ଆମର ଦୁଇ ଜଣ, ଆମର ସିନିୟର, ମାନେ କମେଡ଼ିଆନ ଆର୍ଟିଷ୍ଟ, ମାନେ ଅଲଗା ଆର୍ଟିଷ୍ଟ ବି ସେମାନେ ଅଛନ୍, ଆମର ସୁଇଟି ଆଉ ରୁନା କରୁଥିଲେ। ତ ତାଙ୍କୁ ବି ଟିକେ ଷ୍ଟେଜ୍କେ ଡାକିଦେବି, ସେମାନେ ବି ବହୁତ ପରିଶ୍ରମ କରିଛନ୍। ତ ସେମାନେ ଯେତେବେଲେ ଇଣ୍ଟ୍ରୋଡକ୍ସନ୍ ହଉଥିଲେ, ମାନେ ପାର୍ଟିସିପେଣ୍ଟ ମାନେ, ତ ସେମାନଙ୍କର ଇଣ୍ଟ୍ରୋଡକ୍ସନ୍ ସେମାନେ ନଉଥିଲେ। ଆଗକେ ବି ଯେତେବେଲେ ତାଙ୍କର କୌଣସି ରାଉଣ୍ଡ ପଡ଼ବା, ସେମାନେ କରବେ, ତ ସେମାନେ ଟିକେ ଜଲ୍ଦି ଆସବେ, ତାଙ୍କୁ ବି ପରିଚୟ କରେଇଦେବି। ଆପଣମାନେ ତାଙ୍କୁ ବହୁତ ୟୁଟ୍ୟୁବରେ ଦେଖିଛନ୍, ବହୁତ କମେଡ଼ି ଭିଡ଼ିଓରେ ତାଙ୍କୁ ଦେଖିଛନ୍, ଆଉ ଗୀତମାନଙ୍କୁ ବି ଦେଖିଛନ୍। କିନ୍ତୁ ଆଜି ସେମାନେ ପ୍ରି ଏଙ୍କରିଂ ପାର୍ଟଟା ସିଆଡ଼େ ଆମର ଯେନ୍ ଆସିଥିଲେ ପାର୍ଟିସିପେଣ୍ଟ ମାନଙ୍କର କରୁଥିଲେ, ଆଉ ଯେନ୍ମାନେ ବାକି ରହିଯାଇଛନ୍ ପ୍ରି, ସେମାନେ ବି କରେଇ ନେବେ। ତ ମୁଇଁ ପଦେ ପଦେ ସମକର୍ନୁ, ମାନେ ରିକ୍ୱେଷ୍ଟ କରବି, ଯେତେ ଛୋଟରେ ଆମେ କହିପାରମା, ପ୍ରୋଗ୍ରାମକେ ଆଗକେ ନେମା। ସବକୁ ମୋର୍ ଜୁହାର। ଆମେ ଯେନ୍ତା ଜାନିଛୁଁ, ଇଟା ନୂଆଖାଇ ନନି ସିଜନ୍ 1 ଆଏ। ସାଇମଲ୍ଟେନିୟସଲି ଇଟା ବହୁତ ଆଗକେ ବି ଯିବା, ଆମେ ଇଟା ଆଶା ରଖିକରି ଚାଲମା। ବଟ୍ ମୁଇଁ ଗୁଟେ ଟିପ୍ସ ଦେବାର୍ ଲାଗି ଚାହିଁମି ସବୁ କଣ୍ଟେଷ୍ଟେଣ୍ଟ ମାନକୁ, ନିଜର ଭିତରେ ଯେତେ ନର୍ଭସନେସ୍ ଅଛେ ସେଟା ଫେସ୍ରେ ନାଇଁ ଆନବେ, ଆଉ ନିଜର ବେଷ୍ଟ ଦେବେ। Be confident and slay the stage. Thank you, Panini Production and RK Media. ସମସ୍ତଙ୍କୁ ମୋର ଜୁହାର and all the best, good wishes. Now rock it. Thank you. ସମସ୍ତଙ୍କୁ ମୋର ଜୁହାର। ଆଉ ସ୍ପେଶାଲ thanks two Panini ଦାଦା, ଯେ କି ମାନେ ଇ ସବୁ ଟାଇପ୍ର ଆମର ଶୋ ମାନେ ଖାସ କରି ସମ୍ବଲପୁରରେ ଆମର ଚାଲିଥିସି, ମ୍ୟାକ୍ସିମମ୍ ମାନେ ଶୋଜ୍ ତାକର ସାଇଡ଼୍ରୁ ହିଁ ଅର୍ଗାନାଇଜ୍ ହେସି। So thanks to Panini Pragya Production and KK Media also, and sorry, RK Media also. And ଗୁଟେ ଜିନିଷ ଆଏ କି ଆମର ଯେତ୍କି ବି କଣ୍ଟେଷ୍ଟ ମାନେ ଇନ ରହୁଛେ ୟା ତ ଫିର୍ ବ୍ୟୁଟି କଣ୍ଟେଷ୍ଟ ମାନେ ଇଟା ରହେଲା, ସବୁବେଳେ ଗୁଟେ କନସେପ୍ଟ କ୍ଲିୟର ଥିବେ, ବ୍ୟୁଟି କଣ୍ଟେଷ୍ଟ ହଉ, ଇ ଟାଇପ୍ର କନସେପ୍ଟ ହଉ, କେନ୍ସି ନ ବି ଏନ୍ତା ନେସେ କି ଆପଣଙ୍କୁ 100% ବ୍ୟୁଟି ଉପରେ ହିଁ ସେଟା ଯିବା। ମୋଷ୍ଟଲି 95% ଓନ୍ଲି ବ୍ୟୁଟି ଉପରେ ଥିସି, ବାକି ଯାହା ବି ରହେଲା ସେଟା ଆପଣଙ୍କର ଓନ୍ ଟ୍ୟାଲେଣ୍ଟ ଉପରେ ରହେଲା। ଆପଣଙ୍କର ଟ୍ୟାଲେଣ୍ଟ, ଆପଣଙ୍କର ପର୍ସନାଲିଟି, ଇ ଜିନିଷକେ ନେଇକରି ହିଁ ଜଜ୍ କରାହେସି। ସୋ ସେଥିର୍ଲାଗି ଆପଣ ମାନେ ବେଶୀ ନର୍ଭସ୍ ହେବାର ନାଇଁନ। ଯିଏ ଯେତ୍କି ଫ୍ରି ଫ୍ରାଙ୍କଲି ଇନ ତାକର ଆକ୍ଟିଭିଟିଜ୍ ଦେଖେଇ ପାରବେ, that is good for us. So rock on and please welcome to the stage. Thank you. ତ ଅର୍ପିତାକେ ବି କହିବି, ସେ ବି ବେଷ୍ଟ ୱିଶେସ୍ ଜଣେଇଦେବା। ସମସ୍ତଙ୍କୁ ମୋର ଜୁହାର। I wish everybody all the very best. And I know ମାନେ ଯେତେ ଜଣ ବି ଇନୁ ବସିଛନ୍, everyone has a better and best quality inside you. ସେଟାକେ ବାହାରକେ ଆଣୁନ୍, ଆମର ପଶ୍ଚିମ ଅଞ୍ଚଳକେ ଆଗକେ ବଢ଼ଉନ୍, and that's all I can say. Thank you. ତ ଆମେ ଯେନ୍ ରହିଲୁ ଚାରଟା ଜୁରି, ଆମେ ଚାରଟା ଜୁରି ଯେନ୍ ଆମର ଚାରଟା ଆମର ରାଉଣ୍ଡ ରହେଲା, ସେ ରାଉଣ୍ଡରେ ଡିଫରେଣ୍ଟ ହିସାବରେ ସମସ୍ତିକେ ସାର୍କିଲ୍ ହିସାବରେ ରହିବେ। ଯାର୍ ଯେନ୍ଥିରେ ଟିକେ ନଲେଜ ଏକ୍ସପର୍ଟ ଅଛେ, ସେ ଏକ୍ସପର୍ଟ ହିସାବରେ ସେମାନେ ରାଉଣ୍ଡ ୱାଇଜ୍ ରହିବେ। ତ ବର୍ତ୍ତମାନ ଆମର ଭିତରେ ବହୁତଟେ ଅତିଥି ଅଛନ୍, ଆର୍ ମୁଇଁ ଯେନ୍ତା କହିଲି ଯେ ଆମର ବହୁତ ସିଙ୍ଗର ବି ଆସିଛନ୍, ଲିପି, ଚେତନା, ଚାନ୍ଦିନୀ, ଆମର ଅଭିନେତ୍ରୀ ମାନିନୀ, ସବୁ କରି ଆସିଛନ୍। ତାଙ୍କର ଶୋ, ତାଙ୍କର ଟ୍ୟାଲେଣ୍ଟ ମାନେ ବି ଆମେ ଇନେ ମଝିରେ ମଝିରେ ଆମେ ଦେଖମା। ତ ସେଟା ଆପଣ ଏପିସୋଡ ଦେଖବେ। ତ ଆଉ ଥରେ ସମସ୍ତଙ୍କୁ ସ୍ୱାଗତ, ଶୁଭେଚ୍ଛା, ବେଷ୍ଟ ଅଫ୍ ଲକ୍, ଧନ୍ୟବାଦ। ମା ସମଲେଇ। ରଖିଥା ଗୋ ଦୁଲି ମା ସମଲେଇ। ରଖିଥା ଗୋ ଦୁଲି। ଘଣ୍ଟ ବାଜୁଛି ତୋର୍ ମନ୍ଦିରେ ମା, ଶଙ୍ଖ ବାଜୁଛି ତୋର୍ ମନ୍ଦିରେ ମା। ତୋର୍ ଦର୍ଶନ କରି ପାରୁଛି ତୋର୍ କରୁଣା ବଲେ ମା। ଘଣ୍ଟ ବାଜୁଛି ତୋର୍ ମନ୍ଦିରେ ମା, ଶଙ୍ଖ ବାଜୁଛି ତୋର୍ ମନ୍ଦିରେ ମା। ତୋର୍ ଦର୍ଶନ କରି ପାରୁଛେ ତୋର୍ କରୁଣା ବଲେ ମା, ମା ସମଲେଇ। ରଖିଥା ଗୋ ଦୁଲି ମା ସମଲେଇ। ଜୟ ମା ସମଲେଇ। ବିଶେଷ କିଛି ତ ନାଇଁ କହେ, ପାଣିନି ସାର୍ ଯାହା କହିଲେ ପାର୍ଟିସିପେଣ୍ଟ ମାନଙ୍କର ଲାଗି ଆଜିର ଦିନଟା, ମାନେ ପ୍ରଥମ କରି ଫାଷ୍ଟ କରି ଆମେ ଆମର ୱେଷ୍ଟର୍ଣ୍ଣ ଓଡ଼ିଶାରେ ନୂଆଖାଇ ଉପରେ ନୂଆଖାଇ ନନି କାର୍ଯ୍ୟକ୍ରମଟା ପାଣିନି ସାର୍ ମତେ ଫାଷ୍ଟ କରି କହିଲେ ଗୁଟେ କର୍ମା ଏନ୍ତା କାର୍ଯ୍ୟକ୍ରମ ବୋଲିକିରି। ତ ବେଶୀ ଟାଇମ୍ ବି ଆମର ପାଖେ ନି ଥାଇ, ଯେନ୍ଟା କି ପ୍ରମୋସନ କରବାର୍ ଲାଗି, ଆଡଭର୍ଟାଇଜ କରବାର୍ ଲାଗି। କିନ୍ତୁ ଯାହା ବି ହଉ, ଭଗବାନଙ୍କର ଆଶୀର୍ବାଦରୁ, ମା ସମଲେଇଙ୍କର ଆଶୀର୍ବାଦରୁ ଆଜି ସେ ଦିନଟା ଆସି ଯାଇଛେ। ଆଉ ଆଜିର ଦିନଟା ଯେତେ ସବୁ ପାର୍ଟିସିପେଣ୍ଟ ଅଛନ୍ ନୂଆଖାଇ ନନି ମାନଙ୍କର ଲାଗି, ଆଉ ପାଣିନି ସାର୍ ଯାହା କହିଲେ, ଆମେ ସମସ୍ତେ ମାନେ ଗୁଟେ ଫ୍ୟାମିଲି ବୋଲିକିରି ଫିଲ୍ କରୁନ୍ ଆଉ ନିଜେ ନର୍ଭସ୍ ନି ହେଇକିରି, ମାନେ ସମସ୍ତେ ଯେନ୍ ଆସିଛନ୍ କ୍ୟାମେରା ସାମ୍ନାରେ ତ ଆଗରୁ କେବେ ନି କହିଦେବେ ହୁଏତ ମୋର୍ ମାନେ ଅନୁମାନରେ। ତ ନର୍ଭସ୍ ନି ହେଇକିରି, ନି ଘବରେଇକିରି ପୁରା ଫ୍ରିଲି ଯାହା ଜାଣିଛନ୍ ତାଙ୍କର ଟ୍ୟାଲେଣ୍ଟକେ ଶୋ କରବେ। ଆଉ ମୋର୍ ତରଫରୁ ସମସ୍ତଙ୍କୁ ତାଙ୍କର ବେଷ୍ଟ ଦଉନ୍ ବୋଲି ମୋର୍ ମାନେ ଆଶା ଆଉ ବେଷ୍ଟ ଅଫ୍ ଲକ୍ ସମସ୍ତଙ୍କୁ। ନୂଆଖାଇ ନନି ଆମେ ନୂଆଖାଇ ନନି, ନୂଆଖାଇ ନନି ଆମେ ନୂଆଖାଇ ନନି, ନୂଆଖାଇ ନନି ଆମେ ନୂଆଖାଇ ନନି, ନୂଆଖାଇ ନନି ଆମେ ନୂଆଖାଇ ନନି। ଏବେ ଆମେ ଆରମ୍ଭ କରବାର୍‌କେ ଯାଉଛୁ ଆମର first round of the event, introduction along with GK round। ଆଉ ମୁଇଁ ଷ୍ଟେଜ ଉପରକେ ଡାକବାର୍ ଲାଗି ଚାହୁଁଛେ ଆମର ଫର୍ଷ୍ଟ କଣ୍ଟେଷ୍ଟାଣ୍ଟକେ। I wish you a very all the best. ତ ଆମେ ଏବେ ବର୍ତ୍ତମାନ ଆମର ଶୋ ବି ତ ଆରମ୍ଭ ହେଇଗଲା, ଆଉ ଆମେ ଯିମା ଏବେ first round, first round self introduction। ତମେ ନିଜର ନାଁକେ ଆର୍ କେନୁ ଆସିଛ, କେନ୍ତି ପ୍ରେଜେଣ୍ଟ କରି ପାରୁଛ, ନିଜର ହିସାବରେ କର, ଫେର୍ ଆମେ ପଚରାମା। ସମ୍ବଲପୁରର ମାଟିର ପାନି ହୋ ଝରସି ହୀରା ନୀଲା, ଝରସି ହୀରା ନୀଲା। ଜେ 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 ସମଲେଇ ମାଗୋ, ଧଇନ ଧଇନ ତୋର ଲୀଲା। ଭାବେ ଭାବ ବନ୍ଧା ଭାବ ଡୋଲିନୁ ଭାବ ଆନମା ଦାଇ, ଭାବର ଅଭାବ କାଏଁ ନାଇଁ ରହୁ, ଆସିଛେ ଗା ନୂଆଖାଇ। ଭାବ ବିଶ୍ୱାସର ତିହାର ନୂଆଖାଇ। ମା ମାଇର ଲେତା ଗୁତା ସାଙ୍ଗେ ଜୁଡ଼ି ହେଇ ରହେବାର ପରବ ନୂଆଖାଇ। ସାରା ଦୁନିଆକେ ଭାଇ ଭାବ ଶିଖାଲା ଆମର୍ ସିଘା ତିହାରେ ନୂଆଖାଇ। ମୁଇଁ ଭାଗ୍ୟଶ୍ରୀ ସାହୁ, ଜୁଡ଼ା ହାତେ ଜୁହାର କରୁଛେଁ। ଜୟ ମା ସମଲେଇ। ତମର ଜୁହାର ବି ଆମେ ଛିଲନୁ। ଆଉ କେନୁ ଆଇଛ? ଏନଗୁଆ ଲାଇନ, ଅରୁଣା ଶକ୍ତି ନର୍ସିଂ ହୋମ୍, ସମ୍ବଲପୁର। ସମ୍ବଲପୁର ଇନେ ନିଜର ଘର କି ଭଡ଼ା ରହୁଛ? ନିଜର ଘର। କେତେ ବରଷ ହେଲାନ? 21 ବରଷ। 21 ବରଷ ହେଲାନ। ତମର ମା ବୁଆ ଆଗରୁ ନାଇଁ ରହୁଥାଇ, ତମେ ଏକଲା ଯେନ୍ ଜନମ ହେଲା ଦିନୁ ରହୁଛ? କି ଆଗରୁ ରହୁଥିଲେ? ଆଗରୁ ରହୁ। ହଁ, ବୋଇଲେ ଆଉ ଆଗକେ? ମାନେ ନିଜର ଜନମ 21 ମାନେ 21 ବରଷ ତକ ତମେ ରହୁଛ। ତମର ବାପା ମା ବି ଆଗରୁ ରହୁଥିବେ। ନିଜର ଘର ତ ନା? ବୋଇଲେ ଆଗରୁ ହିଁ ରହୁଥିବେ ସେମାନେ। କେତେ ପଢୁଛ? ଇଟା 10 ସରଲା, +2 ଫାର୍ଷ୍ଟ ଇୟର। +2 first year. ଆଚ୍ଛା। ମାନେ 15 ବର୍ଷ ସରିଗଲା, ପୁରା 16 ବରଷ, ନାଇଁ କାଁ? ବୋଇଲେ ଆଗରୁ ଆର୍ 5 ବରଷ ରହିକରି 21 ବରଷ ମିଶେଇଛନ୍ ସେ, ନାଇଁ କାଁ? ଠିକ ଅଛେ। କେନ୍ ସବଜେକ୍ଟ ଏବେ ନେଇଛ? ସାଇନ୍ସ। ସାଇନ୍ସ। ସାଇନ୍ସର କେନ୍ କେନ୍ଟା? PCB, IT। ହଁ, ତାରପରେ ଅନ୍ୟ ଜଜେସ୍ ମାନଙ୍କୁ କହିବି। ଆଚ୍ଛା, ତମର GM କଲେଜରେ +2 ଏବେ? ହଁ। GM college. Okay, ତମେ ମାନେ ଷ୍ଟାର୍ଟିଂରୁ ତମେ ଆମର ପଶ୍ଚିମ ଓଡ଼ିଶା ଉପରେ ତମର ୱେଲ୍ ମାନେ ନଲେଜ ଥିବା, ଯେହେତୁ ଇନ ତମେ ଛୁଆବେଲୁ ରହିକିରି ଆସୁଛ, ହଁ। ହେଲା? ତ ମୋର ଗୁଟେ କ୍ୱେଶ୍ଚିନ୍ ରହୁଛେ, ଆମର ଓଡ଼ିଶାର ଭାତହାଣି କେନ୍ଟାକେ କହେସନ୍? ଓଡ଼ିଶାର ଭାତହାଣି କେନ୍ଟାକେ କହେସନ୍? ଆଉ ଟିକେ କ୍ଲିୟର କରିଦଉଛେଁ। ଆମର ଯେନ୍ 31ଟା ଜିଲ୍ଲା ଅଛି, ସେଥିରୁ କେନ୍ ଜିଲ୍ଲାକେ ଓଡ଼ିଶାର ଭାତହାଣି କହେସନ୍? ସେନେ ବହୁତଟେ ଚାଷ୍ ହେସି, ଆଉ ବହୁତଟେ ଧାନ ବାହାରସି, ଚାଉଲ ବାହାରସି, ତ ସେଥିର୍ଲାଗି ତାହାକେ ଭାତହାଣି କହୁଛନ୍। କେନ୍ ଜିଲ୍ଲାକେ? ଆଉ ସେଟା ଫେର୍ ଆମର ପଶ୍ଚିମ ଓଡ଼ିଶାରେ ଅଛି। ସମ୍ବଲପୁର ନା? ଆଉ ଥରେ ଚାନ୍ସ ଦିଆ ହଉଛେ, ଯେହେତୁ ଫାର୍ଷ୍ଟ ପାର୍ଟ ନମ୍ବର 1, ତ ଆଉ ଥରେ ଚାନ୍ସ ଦିଆ ହଉଛେ। ଓଡ଼ିଶାର ଭାତପାଣି ବହୁତ ଜଣାଶୁଣା ଏରିଆଟିଏ, କମନ ହେ ଆମର ଇଆଡ଼େ। ବହୁତ ଚାଷ ହେସି ସେ ଜିଲ୍ଲା। ବହୁତ କମନ। କେତେ ନାଇଁ କେତେ? କେନ୍ଟା? ନାଇଁ? କିଛି ନଲେଜ ନାଇଁ ନ? ଆଉ ଗୁଟେ ଧାରସିଆ ମାରିଦିଅ, ଆର୍ ଗୁଟେ ଜିଲ୍ଲାଟେ ଅଛେ, ଆମେ ଅପସନ ଦେଇଛୁଁ। ପାଖାପାଖି, ହେତ୍କି ବି ହିଣ୍ଟସ ଦେଇଦେଲି। କେନ୍ଟା? ହୀରାକୁଦ। ହାଁ? ଜିଲ୍ଲା, ଜିଲ୍ଲା। କାଣା ବୋଇଲ? ହୀରାକୁଦ। ହୀରାକୁଦ ବି ଜିଲ୍ଲା ହେଲାନ କାଁ? ବୋଧେ ଭବିଷ୍ୟତରେ ହେବା ଲେଖାନ୍ ଲାଗୁଛେ। ନାହେଲେ ମାଇଣ୍ଡରେ ନାଇଁ ଥିତା, ହୀରାକୁଦ ଜିଲ୍ଲା ହେବା। ଜିଲ୍ଲା, ଜିଲ୍ଲା। ଯେନେ ବହୁତ ଚାଷ ହେସି, କେତେ ନାଇଁ କେତେ ଚାଷ ହେସି। ଆଉ ବି ଟିକେ ହିଣ୍ଟସ ଦଉଛେଁ, ମଝିରେ ମଝିରେ ସେନେ କ୍ଷୀର ଢାଲସନ୍, ମଝିରେ ମଝିରେ ପାତଲଘଣ୍ଟା ଢାଲି ଦେସନ୍ ରୋଡ ମାନକୁ, ନାଇଁ ବିକ୍ରି ହେଲେ। ବାଇଗନ ବି ଘାଏ ଘାଏ ଢାଲି ଦେସନ୍ ପକେଟ ପକେଟ। ଆର୍ କେତେ ହିଣ୍ଟସ ଦେବି କହ? ଏତ୍କି ସହଯୋଗ କରିପାରୋ। ବରଗଡ଼। ଭେରି ଗୁଡ୍, ଜୋରଦାର ତାଳି। ଏତ୍କିଟେ ହିଣ୍ଟସ ଦେଲା ପରେ ମୁଇଁ ଚାହିଁଲି ଯେ ପହଲା କ୍ୱେଶ୍ଚନ ମାରା ନାଇଁ ଯାଉ। ସେଥିର୍ ଲାଗି ଟିକେ ଆମେ ସହଯୋଗ କଲୁ। ତ 2 ନମ୍ବର କ୍ୱେଶ୍ଚନ। ଗାନା ଶୁନବାର ସୌକ ଅଛି? ସମ୍ବଲପୁରୀ ଗାନା ୟା ବଲିଉଡ? ସମ୍ବଲପୁରୀ। ବେଲେ ସବୁଠୁ ଫେମସ୍ ସମ୍ବଲପୁରୀ ସଙ୍ଗ କେନ୍ଟା ଆମର ୱେଷ୍ଟର୍ଣ୍ଣ ଓଡ଼ିଶାର? ରଙ୍ଗବତୀ। ଭେରି ଗୁଡ୍। ସେ ଗାନାଟା ଟିକେ ଗାଇକି ଶୁନେଇ ପାରବ ଆମକୁ? ଦୁଇ ଲାଇନ୍ ନ। ରଙ୍ଗବତୀ ରଙ୍ଗବତୀ କନକ ଲତା, ହସି ପଦେ କହ ଲୋ କଥା। ଭେରି ନାଇସ୍। ବେଲେ ମୋର୍ କ୍ୱେଶ୍ଚନ ଇଟା କି ଗାନା ଲେଖିଛନ୍ କି ଆଉ ଗାଇଛନ୍ କି? ତେଣୁ ଅପସନ ବି ଦେଇ ଦଉଛୁ। ବହୁତ ଡିସ୍କସ୍ ବି ଭିତରେ ହେଇଯାଇଥିଲା, କିଏ ଲେଖିଥିଲେ, ତାରପରେ କିଏ ଗାଇଛନ୍, କିଏ କିଏ ଗାଇଛନ୍? ମିତ୍ରଭାନୁ। ଅତଖଡ଼ିଆ ନାଇଁ, ଫେର୍ ବାର ଲାଇଟ୍ ନାଇଁ, ଜଲୁ, ଜାଣ ବି ହଉଛେ ଜଲି ଯାଉ। ପଦ୍ମଶ୍ରୀ ମିତ୍ରଭାନୁ ଗନ୍ତିଆ। ହଁ, ଲେଖିଛନ୍, ଗାଇଛନ୍ କିଏ ନଲେଜ ଅଛେ? ବହୁତ ଫେମସ୍ ସିଙ୍ଗର, ଘରେ ଘରେ ପରିଚିତ, ତାଙ୍କୁ ସମସ୍ତେ ଚିହ୍ନିଛନ୍ ସେ ଦୁଇ ଜଣକୁ। ଆମେ ଗୀତ ଶୁନୁଛୁଁ, ସେ ଗୀତରେ ନାଚୁଛୁଁ, କିନ୍ତୁ କିଏ ଗାଉଛନ୍ ଆମେ ନାଇଁ ଜାନି ପାରବା। କିନ୍ତୁ ଇଟା ଜାନବାର କଥା, କାଇଲେ ସେଥିର୍ ଲାଗି ସେନୁ ଗୋଟେ ଜଣେ ସିଙ୍ଗର ପଦ୍ମଶ୍ରୀ ବି ପାଇଛନ୍। କାଣା? ନା। ନାଇଁ? ଚେଷ୍ଟା କରାଯାଉ। ନାଇଁ? ମନେ ପଡ଼ଲା? ତାଙ୍କର ସିଙ୍ଗର ହଉଛନ୍ ସଙ୍ଗର ପଦ୍ମଶ୍ରୀ ଜିତେନ୍ଦ୍ର ହରିପାଲ। ଆଉ ନେକ୍ସଟ ଜଣା ଅଛି? ଏତ୍କି ହିଣ୍ଟ ଦେଲା ପରେ। କୃଷ୍ଣା ପଟେଲ। ତ ଏଟା ଟିକେ ଧ୍ୟାନ ଦେବେ, ରଙ୍ଗବତୀ ଗୀତ, ଫେମସ୍ ଗୀତ, ଲେଖିଥିଲେ ପଦ୍ମଶ୍ରୀ ମିତ୍ରଭାନୁ ଗୌନ୍ତିଆ, ତାହାକେ ଗାଇଛନ୍ ପଦ୍ମଶ୍ରୀ ଜିତେନ୍ଦ୍ର ହରିପାଲ ଆଉ କୃଷ୍ଣା ପଟେଲ। ହେଲା, ଟିକେ ମନେ ରଖ, କାଏଁ ଫେମସ୍ ଗୀତ ମାନେ ଇଟା ଆମର ହିଁ ଲିଟରେଚର, ଇଟା ହିଁ କଲଚର, ଇଟା ହିଁ ପଶ୍ଚିମ ଓଡ଼ିଶାର ପରିଚୟ ହେ। ବହୁତ ବହୁତ ଧନ୍ୟବାଦ। Thank you. 3 number question. ହେଁ? ବହୁତ କ୍ରିଟିକାଲ ହେଇଗଲାନ, ନାଇଁ କାଁ? ମାଇଣ୍ଡ ପୁରା ଜାମ୍ ହେଇଗଲାନ। ହେଁ? ସମ୍ବଲପୁରୀ ପୁରା କଥା କହି ଆଏସି ତ? ହଁ। ହେଁ? ପୁରା କଥା କହି ଆଏସି? ହଁ। ବୋଇଲେ ଟିକେ ହଲକା ଫୁଲକା ମୋର୍ କ୍ୱେଶ୍ଚନଟା ହେବା ଦିନ। ହେଲା? ପୁରା ହଲକା ଫୁଲକା। ଗୁଟେ କଥା ଥିସି ଯେ ଘୁପକୁଡୁ ଚାଙ୍ଗ ଚାଙ୍ଗ, ଘୁପକୁଡୁ ଚାଙ୍ଗ ଚାଙ୍ଗ, ତାର ପରେ ଆର୍ ଗୁଟେ ଲାଇନ ଥିସି, କାଣା ସେଟା? ଏସବୁ ଜାନୁ ଆମେ। ଧୀରେ ଧୀରେ କାଣା କି ଟାଉନରେ ରହୁଛୁ, ପୁରୁଣା କଲଚର ଜିନିଷ ମାନ ଭୁଲି ଗଲାନ, ବୋଇଲେ ଟାଉନିଆ କ୍ୱେଶ୍ଚନ ଯୁଡ଼େ ପଚରାଲୁ, ଟିକେ ନଲେଜ। ଇଟା ଟିକେ ଫନି କ୍ୱେଶ୍ଚନ ଆଡ଼କେ ଆର୍ ଆମେ ଆମର କଲଚରକେ ଜାନମା। ଘୁପକୁଡୁ ଚାଙ୍ଗ ଚାଙ୍ଗ, ତାର ପରେ ଆର୍ ଗୁଟେ ଲାଇନ ଅଛି। ଶୁନିଛୁ କେବେ? କେବେ ବି ନାଇଁ ଶୁନି? କେବେ ନାଇଁ ଶୁନି? ନାଇଁ। ଆଚ୍ଛା, ଏଟାକେ କ୍ୱେଶ୍ଚନ ବଦଲେଇ ଦଉଛେଁ, ଅନ୍ୟମାନଙ୍କୁ ଟିକେ ନାଇଁ ବଦଲଉଁ, ଫାଷ୍ଟଟା ବୋଲିକି ଟିକେ ବଦଲଉଛୁଁ। ହାଁ? ଯାର ଧାନକେ ତାର ମୁଢ଼ି, ତାର ପରେ ଲାଇନଟା କାଣା? ନାଇଁ, ଯାର ଧାନକେ ତାର ମୁଢ଼ି, ତାପରେ କହେସନ୍ ଆର୍ ଗୁଟେ ଲାଇନ। ପହେଲାର ଆନ୍ସର କହି ଦଉଛେ, ଗୁପକୁଡ଼ୁ ଚାଙ୍ଗ ଚାଙ୍ଗ। ଇଥିର୍ ଲାଗି ଯେ ଅଲଗା କାହାକେ ଏ କ୍ୱେଶ୍ଚନ ନାଇଁ ପଚରୁ ଆମେ, ଇଥିର୍ ଲାଗି ଯେ ସେମାନେ ତାକର ବାପା ମା ନୁ କ୍ୱେଶ୍ଚନ ଜାନି ଯାଇଥିବେ ନା, ଆର୍ କହିଦେବେ ଆନ୍ସର ବୋଲିକରି। ତ ଗୁପକୁଡ଼ୁ ଚାଙ୍ଗ ଚାଙ୍ଗ, ପଇସାଟାକେ ପତ୍ରେ ଭାଙ୍ଗ। ଏଟା ସେକେଣ୍ଡ ଲାଇନ ଥିଲା। ହେଲା, ଏଟା ଆମର କଲଚର, ମାନେ ଆମର ପୁରୁଣା ଢଗ ଢମାଲି ଏଇ ସବୁ ଜିନିଷ ମାନେ ଥିଲା। ତ ଏବେ ଯେନ୍ କ୍ୱେଶ୍ଚନ ଥିଲା, ତୋର ଧାନକେ କାଣା, ଯାର ଧାନକେ ତାର ମୁଢ଼ି, ତାରପର ଲାଇନଟା କାଣା? ନାଇଁ? ନାଇଁ। ଦେ କେଉଟନି ଭୁସ୍ କରି। ଯାର ଧାନ ନେବେ, ସେନୁ ଚାଉଲ ବାହାର କରବେ, ସେନୁ ବି ମୁଢ଼ି କରବେ, ଆର୍ ମତେ ଜଲଦି ଜଲଦି ଦେ ବୋଲୁଛନ୍। ହେଲା, ଇତାର ଅର୍ଥ ହେଲା ଯେ ଯାହାନୁ ଖାଇବ, ତାର ହିଁ ଇଏ କରବ, ଆର୍ ତାନୁ ହିଁ ତାକେ ମାରିଦବ। ନିଜେ ତ ଧାନ ନାଇଁ ଦେଲ କି ପଇସା ନାଇଁ ଦେଲ, ଯାର ଧାନକେ ତାର ମୁଢ଼ି, ଦେ କେଉଟନି ଭୁସ୍ କରି, ଜଲଦି ଦେଇଦିଅ। ତାର ହିଁ ସବୁ ଜିନିଷ, ନିଜର କିଛି ନାଇଁ, କିନ୍ତୁ ଜଲଦି ଦିଅ। ହେଲା? ତ ନେକ୍ସଟ ଟାଇମ୍ ଯେତେବେଲେ ବି ପ୍ରିପେୟାର ହଉଛ, ଆମେ ବାରମ୍ବାର କହୁଛୁ, ନୂଆଖାଇ ନନିଟା ସମ୍ବଲପୁରୀ କଲଚର, ପଶ୍ଚିମ ଓଡ଼ିଶାର କଲଚର, ଲିଟରେଚରକେ ନେଇକରି ହିଁ ଆମେ ଟିକେ ଜେନେରାଲ ନଲେଜ କର୍ମା, ଆମର ପଶ୍ଚିମ ଓଡ଼ିଶାକେ ବେସ୍ କରି। ଖାଲି ଲିଟରେଚର କଲଚର ନି, ଏବେ ଯେନ୍ତା ଦୁଇଟା କ୍ୱେଶ୍ଚନ ହେଲା, ଭାତହାଣ୍ଡି କେନ୍ଟା, ଆମେ ଜାନବାର କଥା। ବରଗଡ଼ ବହୁତ ଚାଷୀ ଅଛନ୍, ସେଥିର୍ ଲାଗି ଏଟା ମାନେ ଟିକେ ଧ୍ୟାନ ଦେବେ। ବେଷ୍ଟ ଅଫ୍ ଲକ୍। ଯେନ୍ତା କହେ, ବହୁତ ବଢ଼ିଆ ହେଇଥିଲା, ଆଉ ବହୁତ ବଢ଼ିଆ ହେଇପାରିଥିତା। ନେକ୍ସଟ ଟାଇମ୍ ଆଉ ଚେଷ୍ଟା କରବ, ନାଇଁ କାଁ? ଏଟା ବହୁତ ବହୁତ ଶୁଭେଚ୍ଛା, ଧନ୍ୟବାଦ। ଆସୁ ତ ଆମେ ଭେଟାମା ନୂଆଖାଇ ନନି ପ୍ରୋଗ୍ରାମରେ ପାର୍ଟିସିପେଟ୍ କରିଥିବାର ଗୁଟେ ନନି ସାଙ୍ଗରେ। ତମର ନାଁ? ଭାଗ୍ୟଶ୍ରୀ ସାହୁ। କେନୁ ଆସିଛ? ଏନଗୁଆ ଲାଇନ୍, ଅରୁଣା ଶକ୍ତି ନର୍ସିଂ ହୋମ୍, ସମ୍ବଲପୁର। ତମେ ଏଇ ପ୍ରୋଗ୍ରାମକେ ଆସିକରି ତମକେ କେନ୍ତା ଲାଗୁଛେ? ବହୁତ ହି ଭଲ୍ ଲାଗୁଛେ। ମୁଇଁ ପାର୍ଟିସିପେଟ୍ କରିଛେ ଇ ନୂଆଖାଇ ନନି ପ୍ରୋଗ୍ରାମ। ଅନ୍ୟ ପ୍ରତିଯୋଗୀମାନଙ୍କର ସାଙ୍ଗେ ମିଶିକରି ବି ବହୁତ ଭଲ୍ ଲାଗୁଛେ। ଆଗକେ ଏନ୍ତା ଆହୁରି ପ୍ରୋଗ୍ରାମ ହଉ, ଆମର କଳା ସଂସ୍କୃତି ଡେଭଲପ୍ ହବା ଆହୁରି। ତମେ ଏଇନେ ପାର୍ଟିସିପେଟ୍ କରିକି ଆସିଛ, ଏଟା ଦେଖିକି ଆମକେ ବହୁତ ଖୁସି ଲାଗୁଛେ। ଧନ୍ୟବାଦ। ଧନ୍ୟବାଦ। ନୂଆଖାଇ ନନି ଆମେ ନୂଆଖାଇ ନନି, ନୂଆଖାଇ ନନି ଆମେ ନୂଆଖାଇ ନନି, ନୂଆଖାଇ ନନି ଆମେ ନୂଆଖାଇ ନନି, ନୂଆଖାଇ ନନି ଆମେ ନୂଆଖାଇ ନନି। Thank you to our contestant number 1, Bhagyashree. ଆପଣ ଆମକୁ ବହୁତ ସୁନ୍ଦର ଗୀତ ପଦେ ଶୁନାଲେ ଯେ ସମ୍ବଲପୁରର ମାଟିର ପାନି ଝରସି ହୀରା ନୀଲା, ଧନ ଧନ ମା ସମଲେଇ, ଧନ ଧନ ଗୋ ତୋର ଲୀଲା। ଆଉ ମୁଇଁ ସବୁ କଣ୍ଟେଷ୍ଟାଣ୍ଟ ମାନଙ୍କୁ ରିକ୍ୱେଷ୍ଟ କରୁଛେଁ କି ଆପଣ ନର୍ଭସ୍ ନାଇଁ ହଉନ୍, ଆପଣମାନଙ୍କର ଯାହା ବି ଭ୍ୟୁ ଅଛେ ସେଟା ଓପନ୍ କରିକି ଆଗକେ ରଖୁନ୍ ଆଉ କନଫିଡେଣ୍ଟଲି ଆନ୍ସର କରୁନ୍। ତ ଚାଲୁନ୍ ଆଗକେ ଆମେ ଡାକମା ଆମର କଣ୍ଟେଷ୍ଟାଣ୍ଟ ନମ୍ବର 2କେ। ତ ବର୍ତ୍ତମାନ ଆମେ ଫାର୍ଷ୍ଟ ରାଉଣ୍ଡକେ ଯିମା। ନିଜର ନାଁ ଆଉ ଗାଁ, କେନୁ ଆଇଛ କାଣା, ସେଟା କେନ୍ ୱେରେ ପ୍ରେଜେଣ୍ଟ କରୁଛ, କରିପାର। ଗୁଟେ ବଛର ପରେ ଇଟା ଆଇଲା ନୂଆଖାଇ, ଯେ ଯେନେ ଥିସି ଘରକେ ଆଏସି ଧାଇଁ। ପୁରୀ ଆରସା ପିଠା ଘରର ମହକ ଚହଟେଇ ଦେସି। ଭଜା ତରକାରୀ ଆମିଲ ଶାଗ ଖାଇବ ବେଶୀ ବେଶୀ। ଟିଚୋ ଟିଚୋ ଛୁଆଟାନୁ ବୁଢ଼ା ବୁଢ଼ୀ କରି ମା ସମଲେଇକେ ଜୁହାର କର୍ମା ସଭେ ମିଶି କରି। ତ ଇତାର ସାଙ୍ଗେ ମୁଇଁ ହଉଛେଁ ଶୁଭ୍ରାଂଶା କର୍ତ୍ତିକା ସାହୁ, ଆଉ ମୁଇଁ ହଉଛେଁ ବରଗଡ଼ର। ଆମର୍ କଳା ସଂସ୍କୃତି, ଆମର୍ ଭାଷା, ଆମର୍ ପରମ୍ପରା ହଉଛେ ମହାନ। ଆମର୍ ପରବ ହଉଛେ ନୂଆଖାଇ ପରବ। ଆଉ ଆମର୍ ପରବ ଏବେ ଖାଲି ଆମର୍ ପଶ୍ଚିମ ଓଡ଼ିଶାର ପରବ ହେଇକରି ନାଇଁନ, ସେଟା ଏବେ ଦେଶ ବିଦେଶରେ ଯାଇକରି ବହୁତ ଧୁମଧାମରେ ପାଳନ କରାହଉଛେ। ଆଉ ସେନ୍କେ ବି ଆମର୍ ପଶ୍ଚିମ ଓଡ଼ିଶାର କବିମାନେ ଯାଇକରି ଆମର୍ ଭାଷା ସଂସ୍କୃତି ଆଉ ପରମ୍ପରାର ପ୍ରଚାର ପ୍ରସାର କରୁଛନ୍। ସେଥିର୍ଲାଗି ମତେ ସେ କବିମାନଙ୍କର ଲାଗି କୋଟି କୋଟି ଜୁହାର ଆଏ। ଆଉ ମୋର୍ ମା ସମଲେଇ ପାଖେ ଏତ୍କି ଗୁହାରି କରମି ଯେ ଆମର୍ ଭାଷା ଏନ୍ତା ବହୁତ ଜାଗାରେ ପ୍ରଚାର ହଉ, ଆଉ ଆମର୍ ନୂଆଖାଇର ମହକ ସାରା ପୃଥିବୀ ସାରା ଚହଟି ଯାଉ। ଧନ୍ୟବାଦ। Good afternoon. Good afternoon. Sambalpuri ମୁଭିଜ୍ ମାନେ ଦେଖସ? ମୁଭିଜ୍, ହଁ। ଭୁକା ମୁଭି ଦେଖିଛ? ହଁ, ଦେଖିଛେ। ବେଲେ ତାର ନିର୍ମାତା ଆଉ ନିର୍ଦ୍ଦେଶକର ନାଁ ଟିକେ ବତ। Means director? Director and producer. ଭୁକା ପିକ୍ଚର ହଉଛେ ପଶ୍ଚିମ ଓଡ଼ିଶା କାଣା, ଓଡ଼ିଶାର ପହେଲା ସମ୍ବଲପୁରୀ ଚଳଚ୍ଚିତ୍ର। ସମ୍ବଲପୁରୀ ଭାଷାରେ ତିଆରି ହେଇଥିବାର ପହେଲା ଫିଲ୍ମ ହଉଛେ ଭୁକା। ସାର୍, ଶରତ କୁମାର। ନାଇଁ, ଶରତ ପୂଜାରୀ ହେଟା ଆକ୍ଟର ଥିଲେ, ସେଥିରେ ଆକ୍ଟର ଥିଲେ। ଡାଇରେକ୍ଟର ଆମେ କହୁଛୁ, ଯିଏ ତିଆରି କରିଥିଲେ ନାହେଲେ ନିର୍ଦ୍ଦେଶନା ଦେଇଥିଲେ, ସେ ଜଣେ ହିଁ ଲୋକ, ଦୁଇଟା କରିଥିଲେ। ତାଙ୍କର ନାଁ କାଣା? ସେ ପଶ୍ଚିମ ଓଡ଼ିଶାର। ସବ୍ୟସାଚୀ ମହାପାତ୍ର। ଭେରି ଗୁଡ୍, ଟିକେ ଜୋରଦାର ତାଲି ଦଉନ୍। ଟିକେ ହିଣ୍ଟସ୍ ଦେଲେ ଯାଇ, ମାନେ ସେ କାଣା ବାର ଲାଇଟ୍ ଲାଖେନ୍, ଆଜିକାଲି LED ଆଇଲାନ, CFL ପରେ LED ପଲେଇ ଆଇଲାନ। ଏ ବାର ଲାଇଟ୍ ଧକ୍ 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 ଫେର୍ ଚୋକ୍ ମାଇଲେ ଯେ ଯେନ୍ ହଉଛେ ନା ମୁସ୍କିଲ, ଆଉ ଟିକେ ସ୍ପିଡ୍ ଆଡ଼କେ ଆମେ ଯିମା। ହଁ। ଇନେ ନାଁଟା ବଢ଼ିଆ ହେଇଥିଲା, ଶୁଭ୍ରା ସ୍ୱାଗତିକା ସାହୁ। Yes sir. ଶୁଭ୍ର ବଏଲେ କାଣା ଆର୍ ସ୍ୱାଗତିକା ବଏଲେ କାଣା? ଶୁଭ୍ର ବଏଲେ ଧଳା। ଆର୍ ସ୍ୱାଗତିକା ବଏଲେ? ସ୍ୱାଗତିକା କହିଲେ ବଏଲେ ପୁରା ନାଁର ଅର୍ଥଟା କାଣା? ସାର୍, ସେଟା ତ ନାଇଁ ଜାଣି। ହେଁ? ନିଜର ନାଁର ନିଜର ଅର୍ଥ। ମୁଇଁ ତ ନିଶ୍ଚିତ ଭାବରେ ଅନୁରୋଧ କରିବି ଯେ ଯିଏ ଯେ ନାଁ ପାଉଛୁ, କମ ସେ କମ ନିଜର ଅର୍ଥଟା ଆମେ ଜାନିଥାଉଁ, ଆମେ କାହିଁ ଲାଗି ସେ ନାଁ ପାଇଛୁଁ ଯେ କାଣା ବୋଲିକି। ହେଲା? ବଏଲେ, ଆଚ୍ଛା, ସ୍ୱାଗତିକା। ସ୍ୱାଗତିକାର ଇଂଲିଶ, ହିନ୍ଦୀ ଆର୍ କାଣା କାଣା କହେସନ୍ ଏଟାକେ ସ୍ୱାଗତକେ? ସ୍ୱାଗତକେ? ହଁ, ସ୍ୱାଗତିକା, ସ୍ୱାଗତରୁ ସ୍ୱାଗତିକା ତ? ହଁ। ତାର ଇଂଲିଶ ଭର୍ସନ କାଣା, ତାର ହିନ୍ଦୀ ଭର୍ସନ କାଣା? ତେଲୁଗୁ ଫେଲୁଗୁ ଜାନଛ ବୋଲେ କହେବ, ଆମେ କିଛି ବୁଝି ନାଇଁ ପାରୁ, ଇନ୍ଦ୍ର ଆନ୍ଧ୍ର ମଣ୍ଡା ବୋଇଲେ ଭାଇ ଆମେ ହଁ ବୋଲମୁ। Sir, English version welcome. ହଁ? ସ୍ୱାଗତ କରବାଟା ୱେଲକମ୍। ହଁ। ଆଉ ତେଲୁଗୁରେ? ନାଇଁ ଜାନି। ମାଡ୍ରାସୀ? ନାଇଁ ଜାନି ସାର୍। ନାଇଁ। କନ୍ନଡ଼? ମହାରାଷ୍ଟ୍ରିଆନ? ନାଇଁ। କିଛି ନାଇଁ ଜାନି। ଜାନା ହେଲେ କୁହ ନ, ଆମେ ବି କେନେ ଜାନଛୁ କନ୍ନଡ଼ରେ କାଣା ହେସି କାଣା ବୋଲିକିରି। ହେଁ? ତ ଭବିଷ୍ୟତରେ ଯେନ୍ ମାନେ ଯେନ୍ ନାଁ ଆମେ ପାଉଛୁଁ, ସେ ନାଁ ବାବଦରେ କମ ସେ କମ ଆମେ ଜାନିଥିବାର କଥା ଯେ କାହିଁ ଲାଗି ଆମେ ନାଁଟା ପାଇଛୁଁ। କାହିଁ ଲାଗି ବହୁତ ଲୋକ କହେସନ୍, ବାପା ମା ମାନେ କି ଅନ୍ୟମାନେ କହେସନ୍, ତୋର ନାଁ କେତେ ସାର୍ଥକ କଲୁ ବୋଲସନ୍। ହେଲା? ଜଣଙ୍କର ନାଁ ଥିବା କାଣା ଯେ କୁବେର। ହେଲା? କୁବେର କିଏ? ଧନର ଦେବତା। ଧନର ଦେବତା। ଥିବା ଭିକ ମାଗୁଥିବା ଯାଇକିରି କେନ୍ ରୋଡରେ। ତାର ବାପା ମା କେ କିଏ କହେବା ଯେ ତୁଇ ତୋର ନାଁ କେ ସାର୍ଥକ କଲୁ ବୋଲିକିରି କେବେ ବି? ତାର୍ ନାଁ ଭିକାରୀ ହେଇଥିଲେ, ବହୁତ ଲୋକ ଭିକାରୀ ଦଶନ୍ ନାଁ। ଭିକାରୀ ଭିକ ମାଗୁଛେ, ତୋର ନାଁ କେ ସାର୍ଥକ କଲୁ ରେ ବାବୁ, ଯେ ନାଁଟା ପାଇଥିଲୁ ବୋଲବେ। କାଣା ତୋର ନାଁ କୁବେର, କାଁ କରୁଛୁ? ଭିକ ମାଗସି। ତ ସେଟା ସାର୍ଥକ ନା ହେବା ନା, ତ ନିଜର ନାଁ କେ ଆମେ ସାର୍ଥକ କରମା। କ୍ୱେଶ୍ଚନ ରାଉଣ୍ଡ କେ ଯିମା। ତ ଫାର୍ଷ୍ଟ କ୍ୱେଶ୍ଚନ କାଣା ହେଇଥିଲା ଯେ ଭୁକାର, ମାନେ ଆମର ପହେଲା ଚଳଚ୍ଚିତ୍ର ଫିଲ୍ମ ଥିଲା ସମ୍ବଲପୁରୀ ଭୁକା, ତାର ପ୍ରଡ୍ୟୁସର ଡାଇରେକ୍ଟର କିଏ ଥିଲେ? ସବ୍ୟସାଚୀ ମହାପାତ୍ର। ସେ ଆଉ ବହୁତ ବି ଫିଲ୍ମ ବନେଇଛନ୍, ତାଙ୍କର ଉପରେ ବି କ୍ୱେଶ୍ଚନ ହେଇପାରେ। Next question. Good afternoon. Good afternoon, ma'am. ଡର ଲାଗୁଛେ? ଟିକେ ଟିକେ। ଘଣ୍ଟେଶ୍ୱରୀ ମନ୍ଦିର ବୁଲି ଯାଇଛ? ମ୍ୟାମ୍? ଘଣ୍ଟେଶ୍ୱରୀ ମନ୍ଦିର? ନାଇଁ। ନାଇଁ? ସମ୍ବଲପୁର ହିଁ ପାଖେ ଅଛି। କେବେ ନାଇଁ ଯାଇ? ଜାନିଛେ, ବଟ୍ ନାଇଁ ଯାଏ। ନାଇଁ ଯାଏ, ଓକେ। ଆଚ୍ଛା, ଘଣ୍ଟେଶ୍ୱରୀ ମନ୍ଦିର ଯେନ୍ ଜାଗାରେ ଅଛେ, ତାର ସାଇଡରେ ଗୋଟେ ନଦୀଟେ ଯାଇଛେ। ମନ୍ଦିର ଜଷ୍ଟ, ମାନେ ଫ୍ରଣ୍ଟ ସାଇଡରେ ଆଡ଼କେ, ଗେଟ୍ ଆଡ଼କେ। ନଦୀର ନାଁଟା କାଣା? ହୀରାକୁଦ। ହୀରାକୁଦ ନଦୀ କେନ୍ତା କିରି ହେଲା? ମହାନଦୀ। ଟିକେ ବାର ଲାଇଟ୍ ନାଇଁ ହୋ, ସମସ୍ତେ LED ହୋ। ବନ୍ଧକେ ତମେ କରିଦଉଛ, ସେ ହୀରାକୁଦରେ ଆଚ୍ଛା ଲେଟକିଛନ୍ ଲୋକ୍। କେତେଲେ ଜିଲ୍ଲା ତାହାକେ କରିଦଉଛନ୍, କେତେଲେ ସେ ବନ୍ଧକେ ନଦୀ କରିଦଉଛନ୍। ମହା ମୁସ୍କିଲ ଜିନିଷ ମାନ ହଉଛେ ସହରକେ। ତ ଯେତେଲେ ମା ଘଣ୍ଟେଶ୍ୱରୀଙ୍କର ମନ୍ଦିର ଅଛେ, ସେନେ ଏଥିଲାଗି ସେ ଘଣ୍ଟେଶ୍ୱରୀଙ୍କର ନାଁ ଖାଲି ଘଣ୍ଟ, ମାନେ ଛୋଟ ଛୋଟ ଘଣ୍ଟି ମାନ ସେନେ ବହୁତ ଦେଖବାକେ ମିଲସି। ଯିଏ ବି ମାନସିକ କରସି, ସେନେ ଘଣ୍ଟି ମାନ ଉଲାସନ୍, ମାନସିକ କରସନ୍, ତାଙ୍କର ପୂରଣ ହେଲେ ଆଉ ଘଣ୍ଟି ଲଗାସନ୍ ବି। ତ ସେଥିର୍ ଲାଗି ସେ ମା ଘଣ୍ଟେଶ୍ୱରୀ ବହୁତ ପ୍ରସିଦ୍ଧ ହନ୍। ତାଙ୍କର ପାଖେ ଯେନ୍ ନଦୀ ଯାଇଛେ, ମହାନଦୀ ଯାଇଛେ। Perfect answer. ମୋର କ୍ୱେଶ୍ଚନ ଟିକେ ଆଉ ଟିକେ ଢାଞ୍ଚା ଚେଞ୍ଜ ହେଇଯିବା। ଇଟା ଟିକେ ଜେନେରାଲ ନଲେଜ ଆଡ଼କେ ଗଲା। ଦେଖ ଦର୍ପଣ କେନ୍ତା ରକମର ଅର୍ଥ କାଣା? ଗୋଟେ ଆମ ସମ୍ବଲପୁରୀରେ କଥା ଅଛି, ମୋର ଗୋଟେ କମେଡି ଶୋ ବି ଚାଲିଥିଲା, ଦେଖ ଦର୍ପଣ କେନ୍ତା ରକମର ଅର୍ଥ କାଣା? ମାନେ କାଣା ହେଇପାରବା ଅର୍ଥ? ଦେଖ ଦର୍ପଣ କେନ୍ତା ରକମ? ଦର୍ପଣକେ ଦେଖିକରି ନିଜକୁ ଦେଖବାରଟା। ଆଉ ଟିକେ, ଆଉ ଟିକେ କ୍ଲିୟର। ଦର୍ପଣରେ ନିଜର ଭେଷ ରୂପ ଦେଖବାରଟା। ନିଜର? ଭେଷ ରୂପ ଦେଖବାରଟା। ଭେଷ, ଏଟା ତ ସମସ୍ତେ ଦେଖୁଛୁଁ, କେତେ ଲିପଷ୍ଟିକ ଲଗେଇଛୁଁ, କେତେ କାଣା ଛାଡ଼ଲାନ, ଆଉ ଥରେ ଭୂତ ଭୂତେଇ ଦିଅ, ଏଟା ସବୁ ଜାନୁଛୁଁ। ମାନେ ଦର୍ପଣକେ ଦେଖିକରି ଆମକୁ ନିଜେ ନିଜେ କାଣା କରୁଛୁ ସେନ? ଆଉ ଟିକେ ଗହିରିଆ, ମାନେ ପାଖାପାଖି ଯାଉଛ, ବାର ଲାଇଟ୍ ଜଲି ଜଲି ବକ୍ ବକ୍ କରୁଛେ, ଆଉ ଟିକେ ଗହିରିଆ ଯଦି ତାର ଆନ୍ସର ହେବା, ଆଉ ଟିକେ ଯଦି ଗହିରିଆ ଆନ୍ସର ହେବା, କାଣା ହେବା? ଦର୍ପଣକେ ଦେଖିକରି ଆଗକେ ଯିବାରଟା। ନାଇଁ। ପାଖାପାଖି, ଆମେ ମାଇନସ୍ ବି ନାଇଁ କରବାକେ, ପହେଲା ହିଁ କହିଛ ସେ ପାଖାପାଖି ଯାଇଛ। ଦେଖ ଦର୍ପଣ କେନ୍ତା ରକମ। ନାଇଁ କି ଆଉ ଭାବି ହେବା, କାଣା କହି ହେବା? ଦର୍ପଣକେ ଦେଖିକି ନିଜକୁ ଚିହ୍ନବାରଟା। ଭେରି ଗୁଡ୍, ଜୋରଦାର ତାଲି ଦଉଁ। ଦେଖ ଦର୍ପଣ କେନ୍ତା ରକମର ଅର୍ଥ ହଉଛେ, ଦର୍ପଣକେ ଦେଖିକିରି ନିଜକୁ ଚିହ୍ନବାରଟା। ହେଲା, ଆମେ କୌଣସି ଦର୍ପଣକେ ଦେଖୁଛୁ କାଏଁ ଲାଗି? ଆମର ପ୍ରତିଛବି। ଆମେ ନିଜକୁ ନିଜେ ନାଇଁ ଦେଖିପାରୁ। କେତେବେଲେ ଦେଖମା? ଆମେ ଆଇନା କି ଦର୍ପଣରେ ହିଁ ଦେଖସୁଁ ଯେ ଆମେ କାଣା ଆଉଁ। ଖାଲି ଯେ ରୂପ ବେଶରେ ନାଇଁ ଯେ ଆମେ ସୁନ୍ଦର ଆଉଁ କି ଅସୁନ୍ଦର ଆଉଁ, କି ଲିପଷ୍ଟିକ୍ ଲାଗିଛେ କି ନାଇଁ ଲାଗିଛେ, କଜଲ ଲାଗିଛେ କି ନାଇଁ। ଆମେ ସେନୁ ଦେଖବାର କଥା ଯେ ଆମେ ନିଜେ କାଣା, ନିଜକୁ ନିଜେ ଚିହ୍ନମା। ଅନ୍ୟ କେ ମାନେ ତ ଚିହ୍ନି ପାରବେ ଆମକୁ ଦେଖିକିରି, କିନ୍ତୁ ଆମକୁ ନିଜେ ନିଜକୁ ଯେହେତୁ ଦେଖି ନାଇଁ ପାରୁ, ତ ଭଗବାନ ସେଥିର୍ଲାଗି ଦେଇଛନ୍ ଯେ ଦର୍ପଣ, ଦର୍ପଣରେ ଆମେ ନିଜକୁ ନିଜେ ଚିହ୍ନବାରଟା। Very good, best of luck. Thank you. 3 number round ଲାଗି ଜୋରଦାର ତାଲି ଦଉନ୍ ସମସ୍ତଙ୍କୁ। Thank you. ବହୁତ ବହୁତ ଧନ୍ୟବାଦ। ଆସୁନ୍ ଭେଟାମା ଆମେ ନେକ୍ସଟ ପାର୍ଟିସିପେଣ୍ଟ ସାଙ୍ଗେ। ତମର ନାଁଟା? ମୋର୍ ନାଁ ହଉଛେ ଶୁଭ୍ରା ସ୍ୱାଗତିକା ସାହୁ, ଆଉ ମୁଇଁ ଆସିଛେଁ ବରଗଡ଼ରୁ। ଇନିକେ ଆସିକି ତମକେ କେନ୍ତା ଲାଗୁଛେ? ମତେ ବହୁତ ଖୁସି ଲାଗୁଛେ, ବହୁତ ଭଲ୍ ଲାଗୁଛେ, ବିକଜ୍ ଇଟା ଗୁଟେ ମାଧ୍ୟମ ଏ ଯେନ୍ଥିରେ କି ଆମେ ଆମର୍ କଳା ସଂସ୍କୃତି ଆଉ ମେନ୍ କରି ଆମର୍ ସମ୍ବଲପୁରୀ କଲଚର୍କେ ଆମେ ଇଣ୍ଟରନ୍ୟାସନାଲ୍ ଲେଭେଲ୍ ତକ୍ ପହୁଞ୍ଚେଇ ପାର୍ମା, ତ ବହୁତ ଖୁସି ଲାଗୁଛେ ସେଥିର୍ଲାଗି। ତମେ ବି ଇନେ ଆସିକିରି ପାର୍ଟିସିପେଟ୍ କରିଛ, ଆମେ ଇଟା ବହୁତ ଖୁସି ଅଛୁ। ଧନ୍ୟବାଦ। ନୂଆଖାଇ ନାନୀ, ଆମେ ନୂଆଖାଇ ନାନୀ। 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 ଇଥର ପହେଲା ଥର କରି ଆମର୍ ଓଡ଼ିଶାରେ ସେଲିବ୍ରେଟ୍ ହଉଛେ ନୂଆଖାଇ ନନି season 1, organized by RK Media and Panini Pragya Production, sponsored by HP Lubricants, AK Creation, Riyanshi Musics, Purohit Marbles, PK Academy, Pavcon, Satyabrata Printing Press, Sambalpuria Passion. Thank you, Subhadra Swagatika, for your performance. ଆଉ ଏବେ ଆମେ ଆଗକେ ବଢ଼ମା ଆଉ ଡାକମା ଆମର୍ କଣ୍ଟେଷ୍ଟାଣ୍ଟ ନମ୍ବର ଥର୍ଡକେ। ନୂଆଖାଇ ନାନୀ, ଆମେ ନୂଆଖାଇ ନାନୀ। ନୂଆଖାଇ ନାନୀ, ଆମେ Wish you all the very best. ମୁଇଁ ହେଉଛେଁ ସମ୍ବଲପୁରିଆ ନନୀ, ଆଉ ଗୀତ୍ ଗାଇବାର୍କେ ଯାଉଛେଁ ମହନୀ। ଆଉ ମୋର୍ ନାଁ ହେଉଛେ ଟ୍ୱିଙ୍କିଲ୍ ସେନାପତି, ଆଉ ରଙ୍ଗବତୀ ବିଲୁଙ୍ଗରୁ ମୁଇଁ ଆସିଛେଁ। ଟ୍ୱିଙ୍କିଲ୍ ସେନାପତି। ଆଜ୍ଞା। ଇ ତମର୍ ନାଁରେ ଗୁଟେ ଗୀତଟେ ଛୁଆମାନେ ବଡ଼ା ଗାଏସନ୍। ହଁ ସାର୍। ଗ ତ ଟିକେ ଗୀତଟା। Twinkle, twinkle, little star, how I wonder what you are. ମଝିରେ ଗୁନ୍ଦଲି ଦେଲ, ଟିକେ ଭଲ୍ କରି ଗ। ହଁ, ଗ, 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 ଟ୍ରାଏ ତ କର। Twinkle, twinkle, little star, how I wonder what you are. Like a diamond. Sorry sir, ଟିକେ ମିଷ୍ଟେକ୍। ନାଇଁ। ଇଟା ଆଜିକାଲି ଛୁଆମାନେ ପଢୁଛନ୍, ଆମେ ତ ଆ ଜନମ ଆମ ଶରଦ ଶଶୀ ପଢବାର୍ ଲୋକ୍ ନାଇଁ କାଁ? ଆର୍ ଡାମରା କାଉ ପଢବାର୍ ଲୋକ୍। କି ତମେ ଇଂଲିଶ ମିଡିୟମରେ ପଢିଛ? ଇଟା ପଢିଥିଲ ବାଲ୍ ଟ୍ୱିଙ୍କିଲ୍ ଟ୍ୱିଙ୍କିଲ୍? Yes sir. ପଢିଥିଲ? ନାଇଁ। ନାଇଁ ପଢି। ହଁ, ଆଉ ଥରେ ଚେଷ୍ଟା କର, ଭଲ୍ ଆସିଯିବା ଫେର୍ ସ୍ମରଣ ଶକ୍ତି। ଚେଷ୍ଟାଟେ କର। Twinkle, twinkle, little star. ଆଉ ଛିଡ଼ି ଛିଡ଼ି ଯାଉଛି ଯେ, ମୁଇଁ ଭାବିଲି ବାର ଲାଇଟ୍ ବକ୍ ବକ୍ କରିକିରି ଜଲି ଯିବା କାଁ ବୋଲିକିରି। ଦେଖିଲା ବାର ଲାଇଟ୍ ବକ୍ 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 କରି ବନ୍ଦ ହେଇଯାଉଛି। ଆଉ ଥରେ ଚେଷ୍ଟା କର୍ମା। ଚାଲ, ଆଉ ଥରେ, ଲାଷ୍ଟ। ନାଇଁ? ଆଚ୍ଛା, ଏବେ ତମର ଗାଁ ଆଡ଼କେ ଟିକେ ଯିମା। ରଙ୍ଗବତୀ ବିଲି। ହେଲା? ଏଇଟା ତ ଗାଁ ନା? ହଁ ସାର୍। ଇ ଗାଁ ତମର, ଏବେ ଆମେ ଏଇଟା ଶୁନୁଛୁ, ଏଇଟା ରଙ୍ଗବତୀ ବିଲୁଙ୍ଗ ହେଇଛେ ବୋଲି। ହଁ ସାର୍। ଇ ଗାଁ ନା ଆଘ କାଣା ଥିଲା? ବିଲୁଙ୍ଗ ଥିଲା। ଖାଲି ବିଲୁଙ୍ଗ ଥିଲା। ଇ ରଙ୍ଗବତୀ ବିଲୁଙ୍ଗ କାହିଁ ଲାଗି ହେଲା? ଯେତେବେଲେ ମିତ୍ରଭାନୁ ଗନ୍ତିଆ ରଙ୍ଗବତୀ ଗାନାକେ ଲେଖିଛନ୍, ସେ ଗାନାର ହିସାବରେ ଆମର୍ ଗାଁ ନାଁଟା ମାନେ ଦିଆଗଲା ରଙ୍ଗବତୀ ବିଲୁଙ୍ଗ। ଯେହେତୁ ଆମର୍ ଗାଁ ପାଖେ ଦୁଇଟା ବିଲୁଙ୍ଗ ଅଛେ, ତ ଆମର୍ ଗାଁଟା ପୁରା ପରମାନେଣ୍ଟଲି ରଙ୍ଗବତୀ ବିଲୁଙ୍ଗ ହିଁ କରାଗଲା ପ୍ରମୋସନ୍ ଆନିକି। ହଁ, ମାନେ ଇଟା ଆଉ ଟିକେ ଇଏରେ ଯିମା ବଏଲେ, ରଙ୍ଗବତୀ ଆଗ ତ ବିଲୁଙ୍ଗ ଥିଲା। ଯେତେବେଲେ ରଙ୍ଗବତୀ ଗୀତର ପ୍ରଚାର ପ୍ରସାର ବହୁତ ହେଲା ଆଉ ସେ ଗୀତକେ ସେ ଗାଁର ହିଁ ସୁଯୋଗ୍ୟ ସନ୍ତାନ ମିତ୍ରଭାନୁ ଗନ୍ତିଆ ଗାଇଥିଲେ। ଏବେ ପଦ୍ମଶ୍ରୀ ମିତ୍ରଭାନୁ ଗନ୍ତିଆ, ତ ରଙ୍ଗବତୀ ଗୀତ ଲାଗି ବି ସେ ପାଇଛନ୍। ତ ସେତେବେଲେ ହିଁ ଯେତେବେଲେ ଫେମସ୍ ହେଲା ଗୀତକେ, ସେନର୍ ଗୁଟେ କ୍ଲବ୍ ଥିଲା, ମୁଇଁ ସେ ଗାଁକେ ବି ଯାଇଥିଲି, ଗୁଟେ ଭ୍ଲଗ୍ ବି କରିଥିଲି ତମର୍ ଗାଁକେ ଯାଇକିରି ମିତ୍ରଭାନୁ ଆଜ୍ଞାକୁ ଭେଟିକିରି। ତ ତ ସେନେ ଗୁଟେ ବୋର୍ଡ ବି ସେମାନେ ଲଗେଇ ଦେଇଥିଲେ, ନିଜେ ନିଜେ ହିଁ ରଙ୍ଗବତୀ ବିଲୁଂ। କିନ୍ତୁ ସେଟା ଗଭର୍ନମେଣ୍ଟକେ ସେମାନେ ରିକ୍ୱେଷ୍ଟ କରିଥିଲେ। ଇ ଏବେ ବର୍ଷେ ହେଇଛେ ପାଖାପାଖି, ତ ଫେର୍ ଗଭର୍ନମେଣ୍ଟ ତରଫରୁ ଘୋଷଣା ହେଲା ଯେ ନାଇଁ, ସେ ମାନେ ରାଜସ୍ୱର ଗାଁର ନାଁ ରଙ୍ଗବତୀ ବିଲୁଂ ହଉ ବୋଲିକରି। ଆର୍ ଯେନ୍ ପୁରୁଣା ବୋର୍ଡଟା ଥିଲା, ସେ ବୋର୍ଡଟା ଏବେ ବି ମୁଇଁ ଦେଖୁଛେଁ, ସେଟା ରଙ୍ଗବତୀ ବିଲୁଂ ହେଇକରି ଥିଲା। ବହୁତ ବହୁତ ଧନ୍ୟବାଦ। ତ ଆମେ କ୍ୱେଶ୍ଚନ୍ ରାଉଣ୍ଡ ଆଡ଼କେ ଯିମା। କେତେ କେତେ ପଢ଼ାପଢ଼ି କରୁଛ କାଣା, ହେଟା ଟିକେ ଜାନି ଯାଉଁ। ମୁଇଁ DMLT ପଢୁଛେଁ ସମ୍ବଲପୁରରେ। କେନେ? ସମ୍ବଲପୁର ପ୍ରଧାନପଡ଼ା ମା ସମଲେଇ ଟେକ୍ନିକାଲ ଇନଷ୍ଟିଚ୍ୟୁଟ। ରେ କାଣା? DMLT lab technician. ହଁ, ତାର ଉପରେ ଟିକେ ଆମର ଜଜେସ୍ ମାନେ ଟିକେ କାଣା ଜାଣିଛନ୍? ସାଇନ୍ସ। ତମେ ଯେନ୍ କୋର୍ସଟା ଏବେ କରୁଛ, ତାର ଆପ୍ଲିକେସନ ଆମର ଏରିଆରେ ଅଛେ? ହଁ। ତାର ସ୍କୋପ ଅଛେ? ହଁ ସାର୍, ଅଛି। ହଁ ମ୍ୟାମ୍, ଅଛି। କାଣା ଅଛି ତାର ସ୍କୋପ? ମାନେ ଟେଷ୍ଟ କରିକି, ମାନେ ଟେଷ୍ଟ କଲେ ଯାଇକି ମାନେ ସେ ରୋଗର ମାନେ ଜନା ପଡ଼ବା, ମାନେ ଲୋକକେ ମାନେ କେନ୍ ରୋଗ ହେଇଛେ କି କେନ୍ସି ପ୍ରକାର। ଆମେ ଟେଷ୍ଟ ନାଇଁ କଲେ ଡକ୍ଟର ଜାନି ନାଇଁ ପାରେ। ଅଲ୍ ଟାଇପ୍ ଅଫ୍ ଟେଷ୍ଟ ତୁମେ ଏବେ ଯେନ୍ଟା ପଢୁଛ ସେଇ କୋର୍ସରେ ଅଛେ? ହଁ ସାର୍, ହଁ ମ୍ୟାମ୍। ଓକେ, ଫାଇନ୍। ଆଚ୍ଛା, ତମର ନୂଆ ତ ଖାଉଥିବ? ନୂଆଖାଇ ଖାଏସ କି ନାଇଁ ଖାଅ? ହଁ, ଖାଏସୁଁ। କରସ କି ନାଇଁ କର? କରସନ୍। କେନ୍‌କେ ଯାଏସ? ଫାର୍ଷ୍ଟ ତ ଘରକେ ଯାଏସୁଁ। ଫାର୍ଷ୍ଟ ଗାଁର ଆମର ଗ୍ରାମ ଦେବୀର ପୂଜା କରାଯାଏସି। ସେନେ କାଲୋ ଆମର ପୂଜା କରସନ୍। ତାରପରେ ନୂଆ ଧାନ ଆନିକି, ଗଣେଶ ପୂଜା ଆଘର ଦିନ ସେଟା ସବକିର୍ ଘରେ ମାନେ ଧାନ ବନ୍ଧା ଯାଏସି। ତାରପରେ ଗଣେଶ ପୂଜା ସରବା, ସେ ପଞ୍ଚମୀ ଦିନ ଆମେ ଗୁଟେ ଡେଟ୍‌ଟେ ଗୁଟେ ନିର୍ଦ୍ଧାରଣ କରାଯାଇସି, ଯେନ୍ଟା କି ଫାର୍ଷ୍ଟ ଆମର ସମ୍ବଲପୁରର ସମଲେଇ ଭବାନେ ଭୋଗ ଲାଗ୍ସି, ତାରପରେ ଯାଇକି ଆମର ଘରେ ନୂଆ ଖାଏସନ୍। ଆଚ୍ଛା, ଆମର ଯେନ୍ ସରକାରୀ ଘୋଷଣା କରାହେସି ନୂଆଖାଇ ଉପରେ, କେନ୍ ତିଥିରେ କରାହେସି? ବାଲି ଚତୁର୍ଥୀ। ନୂଆଖାଇ କେନ୍ ଦିନ ଖାଏସୁଁ? କେନ୍ ତିଥି ପରେ? ଗଣେଶ ଚତୁର୍ଥୀ ସରବା। ହାଁ? ଗଣେଶ ଚତୁର୍ଥୀ ପରେ ପଞ୍ଚମୀ ତିଥିରେ। ହଁ, ଗଣେଶ ଚତୁର୍ଥୀ ତାରପରେ କେନ୍ ଦିନ? ଗଣେଶ ପୂଜା ସରବା ତାର ପରଦିନ। ହଁ, ଭେରି ଗୁଡ୍। ଜୋରଦାର ତାଲି ଦଉନ୍। କ୍ୱେଶ୍ଚନ୍ ଥିଲା ଯେ ଆମର ପଶ୍ଚିମ ଓଡ଼ିଶାର ଗଣପର୍ବ, ଆଜି ଯେନ୍ଥିର୍ ଲାଗି ଆମେ ନୂଆଖାଇ ନନି ବି କରୁଛୁଁ, ନୂଆଖାଇଟା କେନ୍ ତିଥିରେ ଖାଏସୁଁ? କେନ୍ ତିଥି ପରେ? ବୋଇଲେ ଗଣେଶ ଚତୁର୍ଥୀ ପରଦିନ ଆମେ ନୂଆଖାଇ ଖାଏସୁଁ। Very good. Next question. Good afternoon, Twinkle. Good afternoon, ma'am. ତମକୁ ପୂଜା ପର୍ବରେ କେତେ ବିଶ୍ୱାସ ଅଛି? ଖାଲି ତ ପୂଜା ପର୍ବ କଲେ ମାନେ କିଛି ବି ନାଇଁ ହୁଏ। ପୂଜା ପର୍ବ ସାଙ୍ଗେ ଭଗବାନଙ୍କର ଉପରେ ଶ୍ରଦ୍ଧା ରଖିକି ମନ ଭିତରୁ କେନ୍ସି ଜିନିଷଟା ମାନେ କଲେ ଯାଇକି, ମେହନତ କଲେ ଯାଇକି ମିଲବା। ତାର ସାଙ୍ଗେ ଭଗବାନଙ୍କର ଉପରେ ବିଶ୍ୱାସ ବି ରଖବାର କଥା, ଆଉ ବଡ଼ମାନଙ୍କର ଆଶୀର୍ବାଦ ବି ରହବାର କଥା। ଆଉ କେତେ ଆଇଡିଆ ଅଛି? କେତେ ପୂଜା ହେସି ଆମର ସମ୍ବଲପୁରର, କେତେ କଲଚର ଉପରେ କେତେ ଆଇଡିଆ ଅଛି? ସମ୍ବଲପୁରନେ ତ ସମଲେଇ ମନ୍ଦିର ଫେମସ୍ ପୂଜା ଯେନ୍ଟା କି। ଆଉ ସମ୍ବଲପୁରରେ କେନ୍ ପୂଜା ବହୁତ ଫେମସ୍ ଅଛି? ଶୀତଳ ଷଷ୍ଠୀ। ବେଲେ ଶୀତଳ ଷଷ୍ଠୀରେ ଆମର କେନ୍ ମହାପ୍ରଭୁଙ୍କୁ ଆମେ ପୂଜା ପାଇସନ୍ ଆମର? ଶିବ ଏବଂ ପାର୍ବତୀ ଭଗବାନ। ଠିକ୍ ଅଛି। ମୋର୍ କ୍ୱେଶ୍ଚନଟା କ୍ରିଟିକାଲ କର୍ମା କି ସହଜିଆ କର୍ମା? ହାଁ? ଆପଣ ଯେନ୍ତି। କାଣା କର୍ମା? ଆପଣଙ୍କର ଇଚ୍ଛା। ଟିକେ ସହଜିଆ କରିଦଉଛୁ, ହେଲା ନାଇଁ କାଁ? ବହୁତ କିରା ଯୁଡ଼େ ସହଜିଆ ହେଇଗଲା, ଆନ୍ସର ଯୁଡ଼େ ମିଲିଗଲା ନ କାହିଁକି? ଇଜିଟା ଥିଲା। ଆରେ ବାପରେ, ବୋଇଲେ ଟିକେ କ୍ରିଟିକାଲ ଆଡ଼କେ ଯିବାକେ ପଡ଼ବା ଆମକୁ। ଗୋଟେ ଗୀତ ଅଛି, ହେଲା, ବହୁତ ଆମେ ସେଟା ଶୁନସୁଁ, ସମସ୍ତଙ୍କର ମୁହେଁ ମୁହେଁ ବି ଅଛି। କିଛି ଲୋକ ଇନେ ପହିଲା ଆମର ପାର୍ଟିସିପେଣ୍ଟ ଗାଇ ବି ଦେଲେ, ସମ୍ବଲପୁରର ମାଟି ପାନି ଝରସି ହୀରା ନୀଲା। ଅଛେ ତ ଗୀତ? ହଁ, ଅଛି। ଶୁନିଛ? ଇ ଗୀତଟା କିଏ ଲେଖିଥିଲେ? ସମ୍ବଲପୁରର ମାଟି ପାନି ଝରସି ହୀରା ନୀଲା। ଟିକେ ହିଣ୍ଟସ୍ ଦେଇ ଦଉଛେଁ। ତାଙ୍କର ଜନ୍ମଦିନକେ ନେଇକରି ଆମେ ଏବେ ସମ୍ବଲପୁରୀ ଦିନ ବି ମନଉଛୁ। ଆର୍ ହିଣ୍ଟସ୍ ନାଇଁ ଦିଏଁ, ଆର୍ ହିଣ୍ଟସ୍ ଦେଲେ ହେଟା ଆନ୍ସର ହେଇଯିବା। ଏବେ ବହୁତ ପ୍ରଚାର ପ୍ରସାର ହେଲା, ସମ୍ବଲପୁରୀ ଦିନ ଏବେ ବହୁତ ପ୍ରଚାର ପ୍ରସାର ହଉଛି। ଅଗଷ୍ଟ 1 ତାରିଖ ଆମେ ସମ୍ବଲପୁରୀ ଦିନ ମାନୁଛୁଁ କି ନାଇଁ? ହଁ। ବହୁତ ଏ ସଜନା ସମ୍ବଲପୁରୀ ପିନ୍ଧନା ପଟା, ଖାନା ପିନା ସବୁ କରିକିରି ନାଚ ଗାନା କରୁଛୁଁ। କିନ୍ତୁ ତାଙ୍କର ନାଁ, ତାଙ୍କର ଜନ୍ମତିଥି ଅଗଷ୍ଟ 1 ଯେ ଆମେ ନେସୁଁ, କିନ୍ତୁ ସେ କାର ଜନମ ତିଥିକେ ଆମେ ନଉଛୁ? ନାଇଁ? ନାଇଁ ସାର୍। ଇଟାର ହିଣ୍ଟସ୍ ବି ନାଇଁ ଦିଏ, ଯୁଡ଼େ କ୍ୱେଶ୍ଚନର ଆନ୍ସର ମିଲି ବି ଗଲା ନ। କେତେ ହିଣ୍ଟସ୍ ଦେଇ ଦେଇ କ୍ୱେଶ୍ଚନ ମାନେ ଆନ୍ସର ବାହାର କର୍ମା। ଗୁରୁ ସତ୍ୟନାରାୟଣ ବେହେଦା। ଇଟା ଜାନ, ସମ୍ବଲପୁରୀ ଦିନ ଆମେ ମାନୁଛୁଁ, କିନ୍ତୁ କାହାର ଲାଗି ମାନୁଛୁଁ, କାହିଁ ଲାଗି ମାନୁଛୁଁ ବି ନାଇଁ ଜାନବା। ବୋଇଲେ ଇ ସବୁ ଜିନିଷ ଜାନଲେ ଆମର ପଶ୍ଚିମ ଓଡ଼ିଶାର କଲଚର, ଲିଟରେଚର, ମାନେ ସଂସ୍କୃତି, ପରମ୍ପରା, ତାପରେ ଜାନମା ଆମେ, ହେଲା। ଗୁରୁ ସତ୍ୟନାରାୟଣ ବେହେଦା ଅଗଷ୍ଟ 1 ତାରିଖ ସୋନପୁରରେ ଜନମ ହେଇଥିଲେ। ତାପରେ ଛୋଟ ବେଲୁ ସେ ଫେର୍ ସମ୍ବଲପୁର ପଲେଇ ଆସିଥିଲେ। ସେଟା ଜନ୍ମ ସ୍ଥାନ ହେଇଥିଲେ ବି କର୍ମସ୍ଥାନ ଥିଲା ସମ୍ବଲପୁର। ଆର୍ ସେ ସମ୍ବଲପୁରୀ ସାହିତ୍ୟ ଉପରେ ବହୁତଟେ କାମ କରିଥିଲେ। ସେଥିର୍ ଲାଗି ଆମେ ତାଙ୍କୁ ଗୁଟେ ବଡ଼ ସ୍ରଷ୍ଟା, ସମ୍ବଲପୁରୀର ଜନକ ତ ନାଇଁ କହେମୁ, ସମ୍ବଲପୁରୀ ତାର ଆଗରୁ ବହୁତ ଭାଷା ଅଛେ, କିନ୍ତୁ ସେ ସ୍ରଷ୍ଟା, ସେ ଗୁଟେ ସୁଯୋଗ୍ୟ ସନ୍ତାନ ସମ୍ବଲପୁରୀର। ଆର୍ ସେ ବହୁତ ପ୍ରଚାର ପ୍ରସାରରେ କାମ କରିଥିବାର ଲାଗି ତାଙ୍କର ଜନମ ତିଥି ଅଗଷ୍ଟ 1କେ ସମ୍ବଲପୁରୀ ଦିନ ଆମେ ଅଲ୍ ୱାର୍ଲଡ ମାନୁଛେ ସମ୍ବଲପୁରୀ ଦିନ ହିସାବରେ। ସେ ଯେନ୍ ଗୀତ ଲେଖିଥିଲେ, ସମ୍ବଲପୁରର ମାଟି ପାନି ଝରସି ହୀରା ନୀଲା, ସେଟା ବହୁତ ମାନେ ବିଖ୍ୟାତ ହେଇଥିଲା ଆର୍ ଲୋକପ୍ରିୟ ବି ହେଇଥିଲା। ବହୁତ ବହୁତ ଧନ୍ୟବାଦ। Thank you, sir. ଭଲ୍ ହେଇଥିଲା, ଆଉ ଟିକେ ଭଲ୍ ହେଇପାରିଥିତା। ଆଉ ଥର ଆଉ ବେଷ୍ଟ କରବ। 3 ନମ୍ବର ରାଉଣ୍ଡ ଆଉ 4 ରାଉଣ୍ଡ ନମ୍ବର ବି ଅଛେ। ବେଷ୍ଟ ଅଫ୍ ଲକ୍, ବହୁତ ବହୁତ ଧନ୍ୟବାଦ। Thank you, sir. ଆସୁନ୍ ଆମେ ଭେଟାମା ନୂଆଖାଇ ନନିର ତୃତୀୟ ପାର୍ଟିସିପେଣ୍ଟ ସାଙ୍ଗରେ। ତମର ନାଁ? ଟ୍ୱିଙ୍କଲ ସେନାପତି। ତମେ କେନୁ ଆସିଛ? ରଙ୍ଗବତୀ ବିଲୁଙ୍ଗ। ତମେ ଏଠାନେ ଆସିକିରି ତମକେ କେନ୍ତା ଲାଗୁଛେ? ବହୁତ ଭଲ୍ ଲାଗୁଛେ ଆଉ ବହୁତ ଖୁସି ବି ଲାଗୁଛେ। ଆମେ ବି ବହୁତ ଖୁସି ତମେ ଏଠାନେ ଆସିକିରି ପାର୍ଟିସିପେଟ୍ କରିଛ ବୋଲିକିରି। ଧନ୍ୟବାଦ। Thank you. Nuakhai ନନି ଆମେ ନୂଆଖାଇ ନନି, ନୂଆଖାଇ ନନି ଆମେ ନୂଆଖାଇ ନନି, ନୂଆଖାଇ ନନି ଆମେ ନୂଆଖାଇ ନନି, ନୂଆଖାଇ ନନି ଆମେ ନୂଆଖାଇ ନନି। ପହେଲା ତ ସମସ୍ତଙ୍କୁ ମୋର୍ ଜୁହାର। ଆଉ ମୁଇଁ କଣ୍ଠଶିଳ୍ପୀ ସୌଭାଗ୍ୟଲକ୍ଷ୍ମୀ ଦାସ। ଆଉ ଆଜିକା ଆରକେ ମିଡ଼ିଆର ସାର୍ ଆଉ ପାଣିନି ସାର୍ ଦୁଇ ଜଣକୁ ବହୁତ ବହୁତ thank you କହେମି, ମତେ ଆଜିକା ଏନକେ ଏଜ୍ ଏ ଗେଷ୍ଟ ଡାକିଥିବାର ଲାଗି। ଆଉ ଆରକେ ମିଡ଼ିଆର ବହୁତ ହିଟ୍ ସଙ୍ଗ ହେ ଆଶୀର୍ବାଦ ମତେ ଦେଇ, ମୋର୍ ଫର୍ଷ୍ଟ ସଙ୍ଗ ଯେନ୍ଟା କି ମିଲିୟନ କ୍ରସ୍ କରିଥିଲା ବହୁତ ସର୍ଟ ଟାଇମ୍ରେ। ତ ସେଥିର୍ ଲାଗି ଆରକେ ମିଡ଼ିଆର ସବୁ ମେମ୍ବର୍ସ ମାନଙ୍କୁ ବି ଧନ୍ୟବାଦ ଜଣାମି, ଆଉ ପାଣିନି ପ୍ରାଜ୍ଞା ପ୍ରଡକ୍ସନର ସବୁ ମେମ୍ବର୍ସ ମାନଙ୍କୁ ବି ଧନ୍ୟବାଦ ଜଣାମି। ମା, ସମଲେଇ ମା। ମା, ସମଲେଇ ମା। ସମସ୍ତଙ୍କୁ ରିକ୍ୱେଷ୍ଟ କରିବି ଟିକେ ତାଲି ମାରିକରି ଏନକରେଜ କରିଦେବେ। ପ୍ରତିଯୋଗୀକେ ଆଉ ଡାକମା ତାଙ୍କୁ ଷ୍ଟେଜ ଉପରକେ। I wish you all the very best. ଯେନ୍ତା କି ରାଉଣ୍ଡରେ କୁହା ହେଇଛେ, ନିଜର ନାଁ ଆଉ କେନୁ ଆସିଛନ୍, ସେନ୍ତା କେନ୍ତା ଗୁଟେ ଷ୍ଟାଇଲରେ ହଉନ୍ କି ସାଧାରେ ଆପଣ ପରିଚୟ ଟିକେ ଦଉନ୍। ଘାଟ ମଲ୍ ମଲ୍ ଜଟା ଝୁରି ଝାରମର୍ ମଲ୍ ରେନ୍ତା, ଆମର୍ ସମ୍ବଲପୁରୀ ଭାଷା ବାଗିର୍ ନାଇଁ ମିଲେ କାହିଁ ହେନ୍ତା। ମୁଇଁ ସୁଶ୍ରୀ ଶ୍ରେୟା ମନ୍ତ୍ରୀ, ଆପଣ ସମସ୍ତଙ୍କୁ ନମସ୍କାର। ଜୟ ମା ସମଲେଇ। ମୁଇଁ ସମ୍ବଲପୁର ଭାଲୁପାଲିନୁ ଆସିଛେଁ। ଧନୁପାଲି? ଭାଲୁପାଲି। ଭାଲୁପାଲି, ଆଚ୍ଛା। ଝାରସୁଗୁଡ଼ା ରାସ୍ତା? ଆଚ୍ଛା, କ୍ୱେଶ୍ଚନ୍ ପଚର। ସୋ ମୋର୍ କ୍ୱେଶ୍ଚନ୍ ତମର ଲାଗି ହଉଛେ, ହୁମା ମନ୍ଦିର କେନ୍ଥିର୍ ଲାଗି ବିଶ୍ୱ ପ୍ରସିଦ୍ଧ ଆଏ? କାଏଁ ଯେ କି ସେଟା ବକ୍ର ମନ୍ଦିର। କାଁ ଝୁମରା ଝୁମରି ଲାଗୁଛେ କେଁ ତମକୁ? No, ma'am. ଆଜକେ ଡଲ୍ କେନ୍ତା ହେଇଯାଉଛ? ଓକେ, ଫାଇନ୍। ଆଚ୍ଛା, ଆମର ଓଡ଼ିଆ ଯେତ୍କି ସବୁ ତମର କବି, ପୋଏଟ୍, ଏଇଟା ମାନେ ସବୁ ପଢ଼ିଥିବ, ନାଁ ମାନେ ଜାଣିଛ? ସମ୍ବଲପୁର, ୱେଷ୍ଟର୍ଣ୍ଣ ଓଡ଼ିଶା ସବୁ ଅଲମୋଷ୍ଟ ଯେନ୍ଟା ମାନେ ପପୁଲାର ନାଁ ମାନେ ତ ଜାଣିଥିବ ନା? ତ ବିଶ୍ୱ ଦେଖ ମଧୁମୟ, ଏଇଟା ଶୁଣିଛ? କିଏ ରାଇଟର? କେନ୍ କବି ଲେଖିଥିଲେ? ଗଙ୍ଗାଧର ମେହେର। Very good. ଏବେ ବାର ପୁରା CFL ଲାଖେନ୍ ଜଲୁଛନ୍। ବୋଇଲେ LED ହେବେ କି ନାଇଁ ମୋର୍ କ୍ୱେଶ୍ଚନରେ ଜଣା ପଡ଼ବା। ତ ବହୁତ ବଢ଼ିଆ, ସୁନ୍ଦର ଦୁଇଟା କ୍ୱେଶ୍ଚନର ଆନ୍ସର ଆମେ ପାଇଗଲାନ। ମୋର୍ କ୍ୱେଶ୍ଚନ ହଉଛେ, ଅଣ୍ଟକୁରାକେ ଅଣ୍ଟକୁରି, ତାର ପରେ କାଣା? ଗୋଟେ ନାଇଁ ଥିସି କଥା ଲଥା, ଅଣ୍ଟକୁରାକେ ଅଣ୍ଟକୁରି, ତାପର ଲାଇନଟା କାଣା? ଏଟା ବହୁତ ପପୁଲାର, ମାନେ ଗାଁ ଗାଁ ଘରେ ଘରେ ଆର୍ ମ୍ୟାକ୍ସିମମ୍ ଲୋକ କହିଦେସନ୍। ଆଜିକାଲି ଛୁଆମାନେ, ଏଟା ୟଙ୍ଗ ମାନେ ମାସ୍ ଜାନୁନ୍ ସେ ଜିନିଷ୍ ବୋଲିକରି ଆମେ ଲିଟରେଚର କଲଚରକେ ପଚାରୁଛୁଁ, ନାହେଲେ ତ ଏବେ ଖାଲି ବଲିଉଡର କଥା ପଡ଼ତା, ହିରୋ ହିରୋଇନର କଥା ପଡ଼ତା, ଆମେ ସେ କଥାକେ ନାଇଁ ଯିବା। ବାରମ୍ବାର କହିଛୁ, ପଶ୍ଚିମ ଓଡ଼ିଶାର କଲଚର ଲିଟରେଚର ଉପରେ ଆମେ ଢଗ, ଢମାଳି, କାହାଣୀ ଇ ସବୁ ଉପରେ ଯିମା। ଅଣ୍ଟକୁରାକେ ଅଣ୍ଟକୁରି, ଡ୍ୟାସ୍ ଡ୍ୟାସ୍ ଡ୍ୟାସ୍, ଶୂନ୍ୟସ୍ଥାନ ପୂରଣ କର। ନାଇଁ ଜାନି? ଦିମାଗରେ ବି କିଛି ନାଇଁ ଚଲବା। କାଣା ଗୁଟେ ଜୁଟିକିରି? ଅଣ୍ଟକୁରାକେ ଅଣ୍ଟକୁରି। ବାରମ୍ବାର କହିଲେ ପଲେଇ ଆଏବା ବି। ଅଣ୍ଟକୁରାକେ ଅଣ୍ଟକୁରି। ତାପରେ ଅଣ୍ଟକୁରାକେ ଅଣ୍ଟକୁରି। ତାପରେ ଆଏବା। କାଣା? ନାଇଁ? ଅଣ୍ଟକୁରାକେ ଅଣ୍ଟକୁରି, ଦୈବ ଦେଇଛେ ଭେଟ କରି। ଥିଲା ନା? ଶୁନିଛୁ କି ନାଇଁ? ହଁ, ବହୁତ ବଢ଼ିଆ। ବହୁତ ବହୁତ ଧନ୍ୟବାଦ। ଆମର ଏ ରାଉଣ୍ଡ ବଢ଼ିଆ ଥିଲା। ନେକ୍ସଟ ରାଉଣ୍ଡ ଆଉ ଟିକେ ପ୍ରଚେଷ୍ଟା କର, ବଢ଼ିଆ କର। ଧନ୍ୟବାଦ। Thank you. ଆସୁତ୍ ଭେଟାମା ଆମେ ନେକ୍ସଟ ପାର୍ଟିସିପେଣ୍ଟ ସାଙ୍ଗରେ। ତମର ନାଁ? ସୁଶ୍ରୀ ଶ୍ରେୟା ମନ୍ତ୍ରୀ। ତମେ କେନୁ ଆସିଛ? ଭାଲୁପାଲି। ଇନୁ ଆସିକିରି ତମକେ କେନ୍ତା ଲାଗୁଛେ? ଇନକେ ଆସିକରି ବହୁତ ଖୁସି ଲାଗୁଛେ। ଇନୁ ବହୁତ ଜଣ ପାର୍ଟିସିପେଟ୍ ବି କରିଛନ୍, ଆଉ ମୁଇଁ ବି ପାର୍ଟିସିପେଟ୍ କରିଛେଁ, ମତେ ଭଲ ଲାଗୁଛେ। ତମେ କେନ୍ତା କରି ଜାନଲ କି ନାଇଁ ଏ ଆୟୋଜନଟା ହଉଛେ ବୋଲି? ପିକେ ଏକାଡେମୀ ଇନଷ୍ଟିଚ୍ୟୁଟ୍ରେ ମୁଇଁ ପଢ଼୍ସି, ତ ହେନୁ ମତେ ସାର୍ମାନେ ଇନଫର୍ମେସନ୍ ଦେଲେ କି ଗୁଟେ ଆୟୋଜନ ହଉଛେ, ତ ପାର୍ଟିସିପେଟ୍ କର। ବହୁତ ଖୁବ୍। ଆଉ ଏଠାରେ ଆସିଛନ୍ ସବୁ ନନୀମାନେ, ଯାହାକି ଇନେ ପରଫର୍ମ କରବେ। ସମସ୍ତେ ବହୁତ ସୁନ୍ଦର ଭାବରେ ଡେକୋରେଟ୍ କରିଛନ୍ ନିଜକେ ନିଜେ। କଷ୍ଟ୍ୟୁମ୍ ମାନେ ବି ବହୁତ ବଢ଼ିଆ ପିନ୍ଧିଛନ୍, ସମ୍ବଲପୁରୀ କଷ୍ଟ୍ୟୁମ୍ ପିନ୍ଧିଛନ୍। ଆଉ ଆଗକେ ବି ବହୁତ ଭଲ୍ ଲାଗ୍ବା ତାଙ୍କର ପରଫର୍ମ ଦେଖବାର୍ ଲାଗି। ତ ଆସନ୍ତୁ ଭେଟାମା ଆମେ ନେକ୍ସଟ ପାର୍ଟିସିପେଣ୍ଟ ସାଙ୍ଗରେ। ନୂଆଖାଇ ନାନୀ, ଆମେ ନୂଆଖାଇ ନାନୀ, ନୂଆଖାଇ ନାନୀ, ଆମେ ନୂଆଖାଇ ନାନୀ, ନୂଆଖାଇ ନାନୀ, ଆମେ ନୂଆଖାଇ ନାନୀ, ନୂଆଖାଇ ନାନୀ, ଆମେ ନୂଆଖାଇ ନାନୀ। ମୁଇଁ ଅନୁରୋଧ କରମି ଏବେ ଆମର୍ 5 ନମ୍ବର କଣ୍ଟେଷ୍ଟେଣ୍ଟକେ ଷ୍ଟେଜକେ ଆସବାର୍ ଲାଗି। I wish you all the very best. ଜୟ ମା ସମଲେଇ, ସମସ୍ତଙ୍କୁ ମୋର୍ ଜୁହାର। ମୁଇଁ ହଉଛେଁ ଲକ୍ଷ୍ମୀ ଭୂୟାଁ, ଯେନ୍ଟାକି ଓଡ଼ିଶାର ଭାତହାଣ୍ଡି ବରଗଡ଼ରୁ ଆସିଛେଁ। ଆଚ୍ଛା, ତୁମେ ବରଗଡ଼ରୁ ଆସିଛ। ତ ବରଗଡ଼ରେ ଏନ୍ତା କେନ୍ ଜିନିଷ୍ ଗୁଟେ ଅଛେ ତମକୁ ଯେନ୍ଟା ବହୁତ ଭଲ୍ ଲାଗ୍ସି? ଧନୁଯାତ୍ରା ବରଗଡ଼ର। ଓକେ। ସୋ ମୋର୍ କ୍ୱେଶ୍ଚନ୍ ହଉଛେ ତମର୍ ଲାଗି, ସମ୍ବଲପୁରୀ କପଡ଼ାର ପ୍ରଚାର ପ୍ରସାର ଲାଗି କେନ୍ କେନ୍ ମାନକୁ ପଦ୍ମଶ୍ରୀ ମିଳିଛେ? ଦୁଇଟା ନାଁ କହ। ନାଇଁ ଜାନି। ଟିକେ ଭାବ। ହେ ବରଗଡ଼ିଆ ହିଁ, କ୍ଲୁ ଦେଇ ଦଉଛୁଁ, ବରଗଡ଼ ହିଁ ହିଁ ପାଖେ। ପଦ୍ମଶ୍ରୀ ହଳଧର ନାୟକ। ପଦ୍ମଶ୍ରୀ ହଳଧର ନାୟକ ପାଇଛନ୍ ପଦ୍ମଶ୍ରୀ। କିନ୍ତୁ ସେ ଇଏ ସମ୍ବଲପୁରୀ କପଡ଼ା କୁପଡ଼ି ପ୍ରସାର ଲାଗି ନାଇଁ ପାଇ। ସେ ସାହିତ୍ୟ ଲାଗି ପାଇଛନ୍, ସମ୍ବଲପୁରୀ ସାହିତ୍ୟ ଲାଗି। ଆଉ କିଏ ପାଇଛନ୍? ଦୁଇ ଜଣ ପାଇଛନ୍। ହେ ପାଖାପାଖି ଡିଷ୍ଟ୍ରିକ୍ଟର ଦୁଇ ଜଣ। ତ ଆନ୍ସର ହଉଛେ ପଦ୍ମଶ୍ରୀ କୃତାର୍ଥ ଆଚାର୍ଯ୍ୟ ଆଉ ପଦ୍ମଶ୍ରୀ ଚତୁର୍ଭୁଜ ମେହେର। ବରଗଡ଼ର ପଦ୍ମଶ୍ରୀ କୃତାର୍ଥ ଆଚାର୍ଯ୍ୟ, ଏବେ ବି ତାଙ୍କର ନାଁରେ ବହୁତ କପଡ଼ା, ସମ୍ବଲପୁରୀ କପଡ଼ାର ପ୍ରଚାର ପ୍ରସାର ହେସି, ଦୁକାନମାନ ବି ଅଛେ। ଆଉ ପଦ୍ମଶ୍ରୀ ଚତୁର୍ଭୁଜ ମେହେର ହଉଛନ୍ ସୋନପୁରର, ଯିଏକି ଗୋଟେ ବିରାଟ ଶିଳ୍ପ ପ୍ରତିଷ୍ଠା କରିଛନ୍। ସମ୍ବଲପୁରୀ ମାନେ ପାଟ ଶାଢ଼ୀ ସେନେ ବୁନା ହେସି, ବହୁତଟେ ବୁଣାକାରଙ୍କୁ ସେନେ ମାନେ ଚାକିରି ଦିଆ ହେଇଛେ, ସେମାନେ କାମ କରୁଛନ୍। ଆଉ ତାଙ୍କୁ ବହୁତଟେ ସେମାନେ ପ୍ରଚାର ପ୍ରସାର ବି କରୁଛନ୍ ସେ ଜିନିଷ। ତ ସେ ଦୁଇ ଜଣ ପଦ୍ମଶ୍ରୀ ପାଇଛନ୍। Next question. Narsingh Nag ଦେଖିଛ? ନାଇଁ ଯାଇ କେଭେ? କେନିକେ? ନରସିଂହନାଥ କେଭେ ନାଇଁ ଯାଇ? ହଁ, ଯାଇଛେଁ। କେନ୍ ଆଡ଼େ? ବରଗଡ଼ରୁ। ଆଚ୍ଛା, ଠିକ୍ ଅଛେ, ଛାଡ଼ ସେଟା। ନରସିଂହନାଥ ପାଖେ ଗୋଟେ ପର୍ବତଟେ ଅଛେ, ତାର୍ ନାଁ? ତାର୍ ନାଁ ତ ନାଇଁ ଜାନି। ନାଁଟା କାଣା? କ୍ୱେଶ୍ଚିନ୍ ମୋର ଏଇଟା କି ତାର୍ ଯେନ୍ ପାଖେ ପର୍ବତଟା ଯେନ୍ ଅଛେ, ତାର୍ ନାଁଟା କାଣା ଏ? କ୍ଲୁ ଦେଇଦେବି? କ୍ଲୁ ଦେବି? କ୍ଲୁ ଦେଇ ଦଉଛେଁ। ପର୍ବତ। ଏନ୍ତା ଧରିକିରି ଜଣେ ଛୋଟ ଥିଲେ। ହନୁମାନ। ହାଁ? ହନୁମାନ। ବୋଲ୍ କରି କହ। ହନୁମାନ ପର୍ବତ। ହଁ, ଧରିକି ଯାଇଛେ କେନ୍ ପର୍ବତ? ବାଟିକା। ହାଁ? କାଇଁଟା? ବାଟିକା। ଭଲ୍ ସେ କହ, ଆମକୁ ଶୁଭୁ। କେନ୍ ପର୍ବତ? ନୃସିଂହନାଥ ମନ୍ଦିର ଗୋଟେ ପର୍ବତ ପାଖେ ଲାଗିରି ଅଛେ, ସେନୁ ଝରନା ବି ଝରୁଥିସି, ବହୁତଟେ ଔଷଧୀୟ ଗଛ ବୃକ୍ଷ ବି ସେନେ ମିଲସି, ଲତା। ଆର୍ କାଣା ହିଣ୍ଟସ୍ ଦେବି କହ? କହିଦିଅ। ନାଇଁ ସୋର୍ ପଡ଼ଲା? ନାଇଁ ସୋର୍। ଗନ୍ଧମାର୍ଦ୍ଦନ ପର୍ବତ। ଶୁନିଛ ତ ନାଁଟା? ହଁ, ଶୁନିଛେଁ। ଏଇଟା। ମୋର୍ କ୍ୱେଶ୍ଚନ୍, ଯୁଡ଼େ କ୍ୱେଶ୍ଚନ୍ ତ ପୁରା କ୍ରିଟିକାଲ କ୍ରିଟିକାଲ କରିଦେଲେ ଆଏଁ ସେ। ମୁଇଁ ଟିକେ ସହଜିଆ କ୍ୱେଶ୍ଚନ୍ କରିଦଉଛେଁ। ହେଲା? ସମ୍ବଲପୁରୀ ନାଚ୍ ଗାନା ତ ଜାନିଛ। ସମ୍ବଲପୁରୀ ନାଚ୍ ଗାନା ଯେନ୍ ଲୋକ ନୃତ୍ୟ କହେସନ୍, ସେତେଟା କେତେଟା ନାଁ ଖାଲି କହ। କେନ୍ କେନ୍ଟାକେ ଲୋକ ନୃତ୍ୟ କହେସନ୍? ଡାଲଖାଇ। Very good. Rasarkeli. Very good. Dalkhai, ରସରକେଲି, ତାପରେ? ନାଇଁ? ଡାଲଖାଇ, ରସରକେଲି, ଓକେ, ଯୁଡ଼େ ନାଁ କହେଲ ବୋଇଲେ ତ ୟେସ୍ ଆଏ। ଜୋରଦାର ତାଲି ଟିକେ ଦଉନ୍, କମ୍ ସେ କମ୍ ହେଇଛେ। ଡାଲଖାଇ, ରସରକେଲି, ମାଇଲା ଜଡ଼, ଜାଇ ଫୁଲ, ଜହ୍ନି ଫୁଲ, ଲାଷ୍ଟଟା ଯେନ୍ ଚୁଟ୍ ଚୁଟ୍ କହୁଥିଲ, ହେଟା ଚୁଟକୁ ଚୁଟା। ହେଟାକେ ଯେଲେ ରିମିକ୍ସ ହେଇଯାଇସି ସବୁ ଯାକ, ହେଟା ଚୁଟକୁ ଚୁଟା। ବହୁତ ବହୁତ ଧନ୍ୟବାଦ। ନେକ୍ସଟ ରାଉଣ୍ଡ ଆଉ ଟିକେ ଭଲସେ କର। ଆସୁନ୍ ଭେଟାମା ଆମେ ନେକ୍ସଟ ପାର୍ଟିସିପେଣ୍ଟ ସାଙ୍ଗରେ। ତୁମର ନାଁ? ଲକ୍ଷ୍ମୀ ଭୂଇଆଁ। ତମେ କେନୁ ଆସିଛ? ବରଗଡ଼ରୁ ଆସିଛେଁ। ଇନେକେ ଆସିକିରି ତମକେ କେନ୍ତା ଲାଗୁଛେ ଇନର ଆୟୋଜନ? ବହୁତ ଭଲ୍ ଲାଗିଛେ ଆଉ ବହୁତ ଭଲ୍ ଆୟୋଜନ ହେଇଛେ। ଆଉ ସମ୍ବଲପୁରରେ ଏଇଟା ଫାର୍ଷ୍ଟ ଟାଇମ୍ ହେଇଛେ ଆଉ ଏତେ ଝିଅମାନଙ୍କୁ ନିଜର ଟ୍ୟାଲେଣ୍ଟ ଦେଖାବାର୍ ଲାଗି ସୁଯୋଗ ଦେଇଛନ୍, ଏଇଟା ବହୁତ ଭଲ୍ ଲାଗୁଛେ ଆଉ ଭଲ୍ ଲାଗୁଛେ ସବୁ କିଛି। ଆମେ ବି ବହୁତ ଖୁସି, ତମେ ଆସିକିନା ପାର୍ଟିସିପେଟ୍ କରିଛ ଆଉ ତୁମର ପିନ୍ଧବାର୍ ସବୁ ବହୁତ ଭଲ୍ ଲାଗୁଛେ, ସମ୍ବଲପୁରୀ କଷ୍ଟ୍ୟୁମ୍ ପିନ୍ଧିଛ, ତମେ ପରଫର୍ମ ବି ବହୁତ ଭଲ୍ କରବ ମତେ ଲାଗୁଛେ। ତ thank you. Thank you. ଆମେ ନୂଆଖାଇ।